ତ ମୁଇଁ ଦେଖୁନ୍ ଏଛେନ୍ ଇଟା ଠିଆ ହେଇଛେଁ ସମ୍ବଲପୁର ଫେମସ୍ ସମଲେଶ୍ୱରୀ ମନ୍ଦିର, ସମ୍ବଲପୁରର ଯେନ୍ଟା ଅଛେ। ଆଉ ଇନୁ ଇଟା ଅଛେ ବଡ଼ ବଜାର ରାସ୍ତା। ତ ଇନ ସମଲେଇ ମନ୍ଦିର ପାଖେ ହିଁ ବଡ଼ ବଜାର ରାସ୍ତାରେ ଆପଣମାନକୁ ମିଲିଯିବା ଇଟା ନନ୍ଦିନୀ ହ୍ୟାଣ୍ଡଲୁମ୍। ଗ୍ରାଉଣ୍ଡ ଫ୍ଲୋର ଆଉ ଫାର୍ଷ୍ଟ ଫ୍ଲୋର ହେଇକରି ଦୁଇଟା ଫ୍ଲୋରରେ ସବୁ ଅଛେ। ଇନୁ ଆପଣମାନକୁ ଅଲ୍ ଆଇଟମ୍ ସମ୍ବଲପୁରୀର ମିଲିଯିବା। ତ ଚାଲୁନ୍ ଦେଖମା ଭିତରକେ ଯାଇକରି। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଆସିକରି ପହଞ୍ଚି ଯାଇଛେ ନନ୍ଦିନୀ ହ୍ୟାଣ୍ଡଲୁମ୍‌କେ, ଯେନ୍ଟା କି ନୂଆ ଦୁକାନ ଓପନିଂ ହେଇଛେ ଆମର ସମଲେଇ ମନ୍ଦିର ପାଖେ। ଆଉ ମୁଇଁ ଆଗକେ ଲୋକେସନ ବି ଆପଣମାନକୁ ଦେଖେଇ ଦେଇଛେଁ। ପୁରା ସମଲେଇ ମନ୍ଦିରକେ ଲାଗି କରି ହିଁ ତାଙ୍କର ଦୁକାନ ଅଛେ, ଯେନ୍ଟା ବଡ଼ ବଜାର ରାସ୍ତା ଏ। ତ ବଡ଼ ବଜାର ରାସ୍ତାର ଫାର୍ଷ୍ଟ ଯେନୁ ଏଣ୍ଟ୍ରି ହେସି, ସେନୁ ହିଁ ତାଙ୍କର ଦୁକାନ ଅଛେ। ଆଉ ଇତାର ଲାଷ୍ଟ ଗୁଟେ ସର୍ଟସ ଭିଡିଓ ଆମେ ଛାଡ଼ିଥିଲୁ, ଯେନ୍ଟା କି ଓପନିଂ ହେବାରକେ ଯାଉଥିଲା ସେଟା। ତ ଆଜି ଲଙ୍ଗ ଭିଡିଓ ଏଥିରେ ଦେଖମା। ଆଉ ବହୁତ ବଢିଆ ସେଟଅପ୍ ହେଇଛେ ଏଇଥର, ବହୁତ ସୁନ୍ଦର ସେଟଅପ୍ କରାହେଇଛେ, ସ୍ପେସ୍ ବି ବହୁତ ବଢିଆ ଅଛେ, ସବୁ ଭଲସେ ସେଟଅପ୍ କରାଇକରି ଇନ ଦେଖୁନ୍ ହ୍ୟାଙ୍ଗିଂ କରିକରି ରଖା ହେଇଛେ, ନିଜେ ବି ଆରାମସେ ଚଏସ୍ କରି କରି ନେଇ ପାରବେ। ତ ଆଜି କାଣା କାଣା ଦେଖମା ଏ କଲେକ୍ସନରେ, ଚାଲୁନ୍ ଦାଦା ସାଙ୍ଗେ କଥା ହେମା ଆଉ ସବୁ ଦେଖମା। ତ ଦାଦା, ଆପଣଙ୍କୁ ଆମର ଚ୍ୟାନେଲକେ ସ୍ୱାଗତ। ନମସ୍କାର, ଜୟ ମା ସମଲେଶ୍ୱରୀ। ତ ଦୁକାନ ତ ବଢିଆ ସେଟଅପ୍ ସବୁ ହେଲା, ନୂଆ ହିସାବେ କରାହେଲା। ହଁ। ବେଲେ ଆଜି କାଣା ଦେଖମା ଇ ଭିଡିଓରେ? ବହୁତ ଦିନ ପରେ ଆଜି ଭିଡିଓ ଆସବା। ଆଜି ବହୁତ ଦିନ ପରେ ଆମର ଭିଡିଓ ଯାଉଛେ। ଆଉ ମୋର୍ ନାଁ ତ ଜାନିଛନ୍ କି ଭୁଲି ଗଲେନ କି ଜାନି। ମୋର୍ ନାଁ ଜ୍ୟୋତି ପ୍ରକାଶ ମେହେର। ହେଲା, ଆମର ଦୁକାନ ଯେନ୍ଟା ମାଲିପଡ଼ାରେ ଥିଲା, ବଡ଼ ବଜାର ମାଲିପଡ଼ାରେ, ସେଟା ଇଆଦେ ସିଫ୍ଟ ହେଇଗଲା ଆମର ପୁରା ସମଲେଶ୍ୱରୀ ମନ୍ଦିର ଛକେ। ହଁ, ଛକେ, ଛକେ ପୁରା। ଆଉ ଆମର ଉପର ତଲ ଦୁଇଟା ଅଛେ। ତଲେ ଅଛେ ଶାଢ଼ୀ ମାନେ, ଆଉ ଉପରେ ସବୁ ଡ୍ରେସ ମେଟେରିଆଲ ସବୁ ରହୁଛେ, ରେଡିମେଡ। ରେଡିମେଡ ଆଇଟମ ସବୁ। ଆଉ ଆଜି ଆମେ ବହୁତ ଦିନ ପରେ ଭିଡିଓ ଆସିଛେ ବୋଇଲେ ଆମେ ସବୁ ଟାଇପର ଦେଖାମା ଆପଣଙ୍କୁ, ଡ୍ରେସ ବି ଦେଖାମା, କୁର୍ତ୍ତି ମାନେ ବି ଦେଖାମା, ଆଉ ଶାଢ଼ୀର ବି ଝଲକ ଦେଖାମା। ସବୁ ଟିକେ ଟିକେ ଦେଖାମା। ସବୁ ସବୁ। ଆଉ ସବୁଥିରୁ ବଢିଆ ଆମର ନୂଆ ଦୁକାନ ଓପନିଂ ହେଇଛେ। ଆସୁନ୍ ଆମର ଦୁକାନକେ, ଆଉ ବହୁତ ବହୁତ ବଢିଆ ବଢିଆ ଶାଢ଼ୀ ବି ପାଇବେ, ଆଉ କିଛି ଗିଫ୍ଟ ଅଫର ବି ପାଇବେ। ସବୁ କିଛି ପାଇବେ। ପାଇବେ, ଗିଫ୍ଟ ଅଫର ତ ନାଇଁ, ଗିଫ୍ଟ ପାଇବେ। ଗିଫ୍ଟ ପାଇବେ, ନି? ନୂଆ ଦୁକାନ ଯେହେତୁ ଅଛେ, ଗିଫ୍ଟ ମାନେ ଆପଣମାନଙ୍କୁ ବି ମିଲବା। ସେଟା ଆମର ଉପରେ ହେନ୍ତା କିଛି କେନ୍ସି ଇଏ ନାଇଁନ କି ଇଥିରେ ନେବା, 1000ରେ 500 ନେବାର ଅଛେ କି 10,000ରେ ବେଡସିଟ, ହେନ୍ତା ନାଇଁ। ଆମର ହିସାବେ ଆମେ ଗିଫ୍ଟ ଦମୁ। ଛୋଟ ଛୋଟ ଗିଫ୍ଟ ଗୁଟେ ଗୁଟେ ସବୁ ଦିଆ ହେବା। ହଁ। ଏଇଟା ଦେଖୁନ୍, ଏଇଟା ସବୁ ସାଇଜର କୁର୍ତ୍ତି ମାନେ ଆସିଛେ। ଗୁଟେ ଗୁଟେ ଡିଜାଇନର ଚାରି ଚାରିଟା ସାଇଜର କୁର୍ତ୍ତି ଆସିଛେ। ଦେଖୁନ୍। ଗୁଟେ ଗୁଟେ ଖୋଲି ଦେମା ଆଉ ପ୍ରାଇସ୍ ବି ଟିକେ ବତେଇ ଦେମା। ଗୁଟେ ସାଇଜର ସବୁ ଖୋଲି ଦଉଛୁ, ଗୁଟେ ଗୁଟେ ଡିଜାଇନର, ବୁଝିଲେ? ଦେଖୁନ୍। ଦେଖୁନ୍, ଏଇଟା ଗୁଟେ ପିଙ୍କ ଆଉ ବ୍ଲାକରେ କେତେ ବଢିଆ ଡିଜାଇନ। 950 ଟଙ୍କା ମାତ୍ର। ମାତ୍ର 950 ପଡବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର। ମାତ୍ର 950 ଟଙ୍କା। ଦେଖୁନ୍। ଯେନ୍ ବି କୁର୍ତ୍ତି ନେବେ, ମାତ୍ର 950 ପଡବା। ସବୁ ଉଞ୍ଚା ରେଟର କପଡ଼ା। ଫାଇନ କପଡ଼ା। ଇ କପଡ଼ା ତ ମିଟର ଘିନବେ ବେଲେ 900, 950 ପଡସି, କିନ୍ତୁ ଇନ ରେଡିମେଡଟା 950। ଦେଖୁନ୍, ଏଇଟା ଗୁଟେ ବନେଇକିନା କୁର୍ତ୍ତା। ଏଇଟା ବି 950। ଏଇଟା ବି 950। ଏଥିରେ ଦେଖୁନ୍, ପୁରା ଅସ୍ତର ବି ମିଲୁଛେ, ପୁରା ଅସ୍ତର ବି ମିଲୁଛେ ମାତ୍ର 950ରେ। ଦେଖୁନ୍। ଦେଖୁନ୍, ତାର ଆଉ ଗୁଟେ ଆଉ ସବୁ ବୁଣା ସଫା ପୁରା। ପୁରା ସଫା। ପୁରା ସଫା କାମ ଆସବା। କେତେ କ୍ଲିୟର କାମ। ସବୁ ସଫା କାମ ଆସବା। ମାତ୍ର 950 ପଡବା ଏଇଟା ଦେଖୁନ୍। ଏଇଟା ଦେଖୁନ୍। ହାତୀ ଡିଜାଇନ। 1200 ଟଙ୍କା। ଦେଖୁନ୍, ମାତ୍ର 1200। ଦେଖୁନ୍। ହାତୀରେ ସବଟା ବହୁତ ଡିମାଣ୍ଡିଂ ଡିଜାଇନଟିଏ। ଦେଖୁନ୍, 1200 ଟଙ୍କାରେ। ଯାର କି ମିଟର ଖାଲି ଆପଣଙ୍କୁ 1200, 1300 ପଡୁଛେ। ମାତ୍ର 1200 ପଡବା ନି? ହଁ, ଏସବୁ ଆସବା। ଆଉ ଗୁଟେ ଯେ ଆମେ ଯେନ୍ କହିଲୁ ଗିଫ୍ଟ ଆପଣଙ୍କୁ ଦେମୁ କହିକିନା, ଆମର ପେଜକେ ଆପଣ ଫଲୋ କରବେ, ସବସ୍କ୍ରାଇବ କରବେ ବେଲେ ଆମେ ହେଇଟା ଆମକୁ ଦେଖାବେ, ଆମେ ଦେମୁ। କାହିଁକି ଆମେ ଜାନି ନାଇଁ ପାରୁ କି ଆମରଟାକୁ ଦେଖୁଛି କି ନାଇଁ। ସେଇଟା ତ, ହଁ। ସିଧା କଥା। ଆପଣ ଭିଡିଓ ଦେଖିକରି ଆଇଥିବେ ଯଦି, ବେଲେ ଭିଡିଓ ଦେଖିକରି ଆଇଛୁ କହିବେ, ବେଲେ ହିଁ ଦିଆଯିବା, ନି କେଁ? ହଁ। ତାରପରେ ନେକ୍ସଟ ଆଉ ଗୁଟେ ଦୁଇଟା ଡିଜାଇନ ଦେଖମା, କୁର୍ତ୍ତିର ଦେଖମା। ଦେଖୁନ୍, ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନରେ ଅଛି। ରାମା ଗ୍ରୀନ, 1150 ଟଙ୍କା। ସପ୍ଟାରେ ଦେଖୁନ୍, କେତେ ସୁନ୍ଦର ଘର ଘର ସାଙ୍ଗେ ହାତୀ ଡିଜାଇନ, ମାତ୍ର 1150 ପଡବା। ଇତାର ବ୍ୟାକ ସାଇଡ ବି ସବୁ ମାନେ ସମ୍ବଲପୁରୀ କପଡ଼ା ହିଁ କପଡ଼ା ଟୋଟାଲ ଲାଗିଛେ। ଦେଖୁନ୍, ଏଇଟା ହାଫ ହାଫ ଡିଜାଇନ। ଏଇଟା ହାଫ ହାଫ, 900 ଟଙ୍କା। ମାତ୍ର 900 ଟଙ୍କା। ଦେଖୁନ୍, ହାଫ ହାଫ ଡିଜାଇନ କେତେ ବଢିଆ ଲାଗୁଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଗୁଟେ ଗୁଟେ ସ୍କ୍ରିନଶଟ ମାରୁନ୍ ଆଉ ଜଲଦି ଜଲଦି ଅର୍ଡର କରୁନ୍। ପୁରା ସପ୍ଟା ଡିଜାଇନ। ଦେଖୁନ୍, ଏଇଟା ଗୁଟେ। ଏଇଟା କେତେ ଆସବା? ଏଇଟା ଆସବା ଆପଣଙ୍କର 1050 ଟଙ୍କା। ମାତ୍ର 1050। ଦେଖୁନ୍। ମଧୁପୁରୀ ଡିଜାଇନ ଅଛେ। ନେକ୍ସଟ ଏଇଟା ଦେଖମା, ଦେଖୁନ୍। 950 ଟଙ୍କା, ଦେଖୁନ୍। ଦେଖୁନ୍, ମାତ୍ର 950 ଟଙ୍କା। କେତେ ସୁନ୍ଦର ଇନୁ ବଟମର ଡିଜାଇନ ବି ଗଲାରେ ହେଇଛେ ଯେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, 850 ଟଙ୍କା। ମାତ୍ର 850। କେତେ ସୁନ୍ଦର ଦେଖୁନ୍, ପାଇପିଂ କରି କରି ଫେର ବନା ହେଇଛେ ଯେ। ବହୁତ ବଢିଆ ଲାଗୁଛେ। ଦୁହିଟା ପୁରା କଷ୍ଟଲି କପଡ଼ା ହେ, ଫିର ଭି ମାତ୍ର 850। 950 ଟଙ୍କା। ଦେଖୁନ୍, ଏଇଟା ବି ମାତ୍ର 950 ପଡବା। ବହୁତ ବଢିଆ ଟେରାକୋଟା ସାଙ୍ଗେ ହେଇଛେ। ସବୁ ସାଇଜ ଏଥିରେ ପ୍ରାୟ ପ୍ରାୟ ମିଲିଯିବା, ହେଥିଲାଗି ଆମେ ସାଇଜ ମେନସନ ନାଇଁ କରବାର। ଏଇଟା ଗୋଟେ ଦେଖୁନ୍। 950 ଟଙ୍କା। ଏଇଟା ବି ମାତ୍ର 950 ପଡବା। ଦେଖୁନ୍, ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଟେ ଦେଖମା ଏବେ। 1150 ଟଙ୍କା। 1150। ଦେଖୁନ୍, କେତେ ସୁନ୍ଦର ମାନେ ସପ୍ଟାର କାମ ହେଇକରି ଅଛି ଯେ। ସବୁଟା ପିଓର ସମ୍ବଲପୁରୀ କପଡ଼ା ଦେଖାଯାଉଛି ଆପଣ ମାନଙ୍କୁ। ସାଇଜ ମାନେ ପ୍ରାୟ ସବୁଥିରେ ମିଲିଯିବା, ହେଥିଲାଗି ମେନସନ କରା ନାଇଁ ହେବାର। ଯାହାକେ ଯେନ୍ଟା ଭଲ ଲାଗୁଛେ ଆପଣ ମାନେ ସ୍କ୍ରିନଶଟ ମାରୁନ୍। ଦେଖୁନ୍, 1500 ଟଙ୍କାରେ ଡବଲ ସାଇଡ। ଦେଖୁନ୍, ବୋଥ ସାଇଡ ମାତ୍ର 1500 ରେ। ସପ୍ଟା ଡିଜାଇନ ଦେଖୁନ୍। ପୁରା ଫୁଲ ସପ୍ଟାରେ ଟେରାକୋଟା, ବୋଥ ସାଇଡ ସପ୍ଟା ଡିଜାଇନ ରହେବା। ଆଉ ସବୁଥିର ହାତ ମାନକେ ଏନ୍ତା ସପ୍ଟା, ମାନେ ବଡିରେ ଯେନ୍ ଡିଜାଇନ ଅଛି, ହାତେ ବି ରହେବା। ଏଇଟା ଗୋଟେ ଦେଖୁନ୍। 850 ଟଙ୍କା। ମାତ୍ର 850। ଡିଜାଇନ ହେଇକିନା। କେତେ ସୁନ୍ଦର ଟେରାକୋଟା ପୁରା ସାଇନିଂ କଲର ରେ ସପ୍ଟାର ହେଇଛେ ଯେ। ଏଇଟା ଗୋଟେ ଦେଖମା, ଦେଖୁନ୍। 850 ଟଙ୍କା। 850 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଏଇଟା ବି। ଯାହାକେ ଯେନ୍ଟା ଭଲ ଲାଗୁଛେ କିନି ଜଲଦି ଜଲଦି ଅର୍ଡର କରୁନ୍। ସ୍ପିଡ ପୋଷ୍ଟ ସବୁ କରାହେବା, 2ରୁ 3 ଦିନ ଭିତରେ ଘରେ ପହଞ୍ଚି ଯିବା। ଡେଲିଭରି ଚାର୍ଜେସ କେତେ ଟଙ୍କା ଲାଗ୍ସି ଓଡ଼ିଶା ଭିତରେ? ଦେଖୁନ୍, 750 ଟଙ୍କା ଏଇଟା। ଏଇଟା ମାତ୍ର 750 ଟଙ୍କା। ଏଥିରେ ଟିକେ କପଡ଼ା ଏନ୍ତା ଲାଗିଛେ, ହେଲା? 750 ଟଙ୍କା ଏଇଟା। 750 ଟଙ୍କା। ଦେଖୁନ୍, ଲହରୀ ସାଙ୍ଗେ ଆମର ସପ୍ଟାର କାମ ହେଇଛେ। ଦାଦା, ଡେଲିଭରି ଚାର୍ଜେସ କେତେ କାଣା ଲାଗୁଛେ? ଡେଲିଭରି ଚାର୍ଜେସ ଆପଣଙ୍କୁ ଲାଗବା 50 ଟଙ୍କା ଲାଗବା। ଓଡ଼ିଶା ଭିତରେ ନି? ହଁ, ଗୁଟେ କୁର୍ତ୍ତି କେ। ଗୁଟେ କୁର୍ତ୍ତି କେ 50 ଟଙ୍କା ଲାଗବା ଓଡ଼ିଶା ଭିତରେ, ଆଉ ଓଡ଼ିଶା ବାହାରେ ଟିକେ ଅଧିକା ପଡସି। ଏଇଟା ଗୋଟେ ଦେଖମା, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ହଳଦୀ ଲାଗି ବହୁତ ବଢିଆ ଲାଗବା। ୟେଲୋ ଇହାଦେ ବିହାଘର ସିଜନ ରେ ହଳଦୀ ଖେଲବେ ପିନ୍ଧିକିନା। ବହୁତ ବଢିଆ ଲାଗବା। ପ୍ଲେନ ଟା ପିନ୍ଧସନ୍, ଟିକେ ସମ୍ବଲପୁରୀ ପିନ୍ଧିକିନା ଖେଲବେ। ଆଉ ଟିକେ ଝକାସ ଲାଗବା ନି? ଝକାସ ଲାଗବା। ମାତ୍ର 1100 ଦେଖୁନ୍। 1100 ଟଙ୍କା। ଏଇଟା ସେଟ୍ କି ହେତି ବେଲେ ଏଇଟା ଗୋଟେ କଟିଂ ଡିଜାଇନ ଦେଖିଥିଲା, ଏଇଟା ଗୋଟେ ଇଏ ଡିଜାଇନ ଅଛେ। ଦେଖୁନ୍, ହାଫ ହାଫ ଡିଜାଇନ। ହେଇ ଆପଣଙ୍କୁ 950 ଟଙ୍କା ଆସବା ଏଇଟା ବି। ଏଇଟା ବି ମାତ୍ର 950 ପଡବା, ଦେଖୁନ୍। ବହୁତ ସାରା କୁର୍ତ୍ତି ଅଛେ, କିଛି କିଛି ଆମେ ଦେଖଉଛୁଁ, ଆପଣ ମାନେ ଦୁକାନ ଆସିଲେ ସବୁ ଦେଖି ପାରବେ। 950 ଟଙ୍କା ଦେଖୁନ୍। ଦେଖୁନ୍, ଏଇଟା ମାତ୍ର 950, ଗ୍ରୀନ ରେ କେନ୍ତା ଇଏ ହେଇଛେ ଯେ। ଆଉ ବି କୁର୍ତ୍ତି ମାନେ ଅଛେ, ଆପଣ ଆସବେ ଦେଖାମା, ସବୁ ତ ଖୁଲିକିନା ଦେଖି ନାଇଁ ହୁଏ। ଦେଖି ନାଇଁ ହୁଏ। ଏଇଟା ଥାନ କପଡ଼ା ମାନେ ବି ଆସିଛେ। ଏ ଦେଖୁନ୍, ଥାନ କପଡ଼ା ମାନେ ଏଇଟା କମ ରେଟ ରେ। କମ ରେଟ ରେ ସବୁ ଅଛି। ଥାନ କପଡ଼ା ମାନେ ଦେଖୁନ୍। ଏଇଟା କେତେ କାଣା ପଡୁଛେ? ଏଇଟା ଆସୁଛେ ଆପଣଙ୍କର 280 ଟଙ୍କା। ଦେଖୁନ୍, 280 ଟଙ୍କା ମିଟର ପଡବା ଏଇଟା। 280 ଟଙ୍କା ମିଟର। ଏଇଟା 280 ମିଟର ପଡବା, ଦେଖୁନ୍। ଦେଖୁନ୍। ବହୁତ ବଢିଆ ଲାଗୁଛେ, ମେରୁନ ରେ ଅଛେ। ତାରପରେ ଗୁଟେ ଦେଖମା, ଗ୍ରୀନ ରେ ଦେଖୁନ୍। 250 ଟଙ୍କା ମିଟର ପଡବା, ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଗ୍ରୀନ କଲର ରେ ଅଛେ, ବହୁତ ବଢିଆ ଲାଗୁଛେ, 250 ପଡବା। କେନ୍ତା ସପ୍ଟା ସପ୍ଟାର କାମ ବି ହେଇଛେ। ଆଉ ଗୁଟେ ଦେଖମା, ଏଇଟା ଦେଖୁନ୍। ଦେଖୁନ୍। ଏ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ବହୁତ ବଢିଆ ଲାଗୁଛେ, ବକ୍ସ ପ୍ୟାଟର୍ନ ରେ ଅଛେ। ବକ୍ସ ପ୍ୟାଟର୍ନ ରେ ଅଛେ। ସପ୍ଟା ବି ଅଛେ। ଆଉ ଏଇଟା ଢିଲା ସାର୍ଟ, କୁର୍ତ୍ତି ଜାଣା ବନାଲେ ବି ବହୁତ ବଢିଆ ଲାଗବା। ପୂଜା ପାଠ ରେ ବି ପିନ୍ଧି ପାରବେ, ୟେଲୋ କଲର ରେ ବି ଅଛେ। ଆଉ ଇତାର ରେଟ କେତେ ଆସବା? ଏତାର ରେଟ ବି ଆପଣଙ୍କୁ ଆସବା, ଏଇଟା ଆସବା ଆପଣଙ୍କର 280 ଟଙ୍କା। 280 ଟଙ୍କା ମିଟର ପଡବା ଏଇଟା, ଦେଖୁନ୍। ଦେଖୁନ୍, ଏଇଟା ବି ଆପଣଙ୍କର 280 ଟଙ୍କା ମିଟର ଆସବା। ଏଇଟା ବି ଦେଖୁନ୍, 280 ପଡବା ମିଟର, ବହୁତ ସୁନ୍ଦର ଲାଗୁଛେ। ବ୍ଲାକ୍, ଗୋଲ୍ଡେନ, ମେରୁନ ରେ ହେଇଛେ। ଦେଖୁନ୍, ଏଇଟା ବି 280 ଟଙ୍କା ମିଟର ଆସବା। ଦେଖୁନ୍, ହ୍ୱାଇଟ ରେ ପୁରା ଅଫିସିଆଲ କଲର, ବଢିଆ ଲାଗବା ଏଇଟା, ମାନେ ସବୁ ଜେଣ୍ଟଲ ଲାଗବା ପିନ୍ଧିଲେ, 280 ଟଙ୍କା ମିଟର। ଏଇଟା ଦେଖୁନ୍। ଏଇଟା ବି ସେ 250 ବାଲା କି ଏକା କି? କେତେ ଏଇଟା? ହଁ। ଏଇଟା କେତେ ଆସବା? ଏଇ 250 ଟଙ୍କା ଆସବା ମିଟର। ଏଇଟା 250 ଆସବା। ତଲେ ଗୁଟେ ଦେଖା ହେଇଥିଲା ଗ୍ରୀନ, ତାର ଗୁଟେ କଲର ରେ। ହଁ। 250 ଟଙ୍କା ପଡବା। ଏଇଟା ଦେଖୁନ୍, ପର୍ପଲ ରେ ଅଛି। ସବୁ ଥାନ ମାନେ ଅଛି, ଦେଖୁନ୍, 280 ଟଙ୍କା ମିଟର। ଏଇଟା ଗୁଟେ ଦେଖୁନ୍, 280, ପୁରା ଜେଣ୍ଟଲ ଲାଗବା ପିନ୍ଧିଲେ। ଆଉ କପଡ଼ା ପୁରା ଫାଇନ ଆସବା, ପୁରା ଫାଇନ କପଡ଼ା ଅଛି। ବହୁତ ସୁନ୍ଦର ଡିଜାଇନ ମିଲିଯିବା, 280। ଆଉ ଲହରୀ ସପ୍ଟା କେତେ ଆସୁଛେ ଏଇଟା ମାନେ? କେନେ କି? 220 ଟଙ୍କା ଆସୁଛେ ଏଇଟା। ଏଇଟା 220 ପଡବା ମିଟର, ନି କେଁ? ଏତାର ବହୁତ ସାରା କଲର ଅପସନ ଅଛି। କଲର ଅପସନ ଅଛି ବହୁତଟେ। ଦେଖେଇଦେମା ଟିକେ। ଏଟା କଲର ଅପସନ ମାନେ ଆସବା। Colour option. ଦେଖୁନ୍, ମେରୁନ ଆସବା। ସବୁ 220? ସବୁ 220। ଦେଖୁନ୍, ମେରୁନ। ରେଡ ଆସବା, ମେହେନ୍ଦି ଆସବା, ସିମେଣ୍ଟ କଲର ଆସବା, ଅରେଞ୍ଜ କଲର ଆସବା। ସବୁ 220 ଏଇଟା। ଦେଖୁନ୍, ବ୍ଲାକ୍ କଲର ଆସବା, ବ୍ଲାକ୍ ଅଛି, ବ୍ଲୁ ଆସବା। ବ୍ଲୁ ଅଛି, ଆଉ ଏଇଟା ବି ମେରୁନ। ସବୁ ଏଇଟା 220 ଟଙ୍କା ମିଟର ପଡବା। ଏଇଟା ଲହରୀ ପ୍ୟାଟର୍ନ। ସ୍ୱସ୍ତିକ ଡିଜାଇନ ଦେଖୁନ୍। 280 ଟଙ୍କା ମିଟର। 280। ଦେଖୁନ୍, ଏଟାର ବି ସବୁ କଲର ଆସବା, ଦେଖୁନ୍। ସ୍ୱସ୍ତିକ ଡିଜାଇନ ରେ ସବୁ 280 ଟଙ୍କା ମିଟର। ଦେଖୁନ୍, ଯେନ୍ କଲର ଭଲ ଲାଗବା ନେଇ ପାରବେ। ଦେଖୁନ୍। ମିଟର 280 ପଡବା ଏଇଟା। ତାରପରେ ଏଇଟା ଗୋଟେ ଦେଖୁନ୍, ଦେଖୁନ୍। ଦେଖୁନ୍। ସିମେଣ୍ଟ କଲର ରେ। ସିମେଣ୍ଟ କଲର ର। ବଢିଆ ଲାଗୁଛେ ଏଇ ଡିଜାଇନ ଟା। ଏଟା ବି 270 ଟଙ୍କା ଆସବା ଏଟା। ଦେଖୁନ୍, ଏଟା 270 ଟଙ୍କା ମିଟର ପଡବା। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଏଟା ବି। ପୁରା ଜେଣ୍ଟଲ ଲାଗବା ଏଟା ମାନେ ପିନ୍ଧଲେ, ତାର କଲର ମାନେ। ଏଟା ବଡ ବଡ ଥାନ ମାନେ ଆସବା। ଦେଖୁନ୍, ଉଞ୍ଚା ରେଟ ର ଥାନ। ଉଞ୍ଚା ରେଟ ର ଏଟା ଅଶ୍ୱିନୀ, ଅଶ୍ୱିନୀ ତ ଆପଣ ଜାନୁଛନ୍, ସବୁର ରେଟ ସବୁରେ ଅଲଗା ଅଲଗା ଅଛି। ଆମର ଏଟା 900 ଟଙ୍କା ମିଟର ଆସୁଛେ। ଦେଖୁନ୍, ହେଲା, ଅଶ୍ୱିନୀ ୟେଲୋ କଲର। କପଡ଼ା ପୁରା ଫାଇନ ଆସବା। ତାରପରେ ଅଶ୍ୱିନୀ ର ବ୍ଲାକ୍ ଅଛେ। ରେଡ୍ ଆସବା, ବ୍ଲାକ୍ ଆସବା, ସବୁ ଅଛି। ଆଉ ଆପଣଙ୍କର ରାମା ଗ୍ରୀନ କଲର ଆସବା। ରାମା ଗ୍ରୀନ କଲର। ରାମା ଗ୍ରୀନ, ଆଉ ଗୁଟେ ପ୍ୟାରଟ ଗ୍ରୀନ ଆସବା। ପ୍ୟାରଟ ଗ୍ରୀନ ଆସବା, ବହୁତ ଟେ କଲର ଅଛେ ଏଟା ଦେଖୁନ୍। Parrot green. ବହୁତ କଲର। ମାନେ ଆମର ଅଶ୍ୱିନୀ ର କେତେଟା କଲର ଖାଲି ଦେଖୁନ୍। ବହୁତ ଟେ କଲର ଅଛେ। ଇ ସବୁ 950 ଅଛେ। ସବୁ 950। ସବୁ ଇଟା 950 ଟଙ୍କା ମିଟର ପଡବା। ଦେଖୁନ୍, ବ୍ଲାକ୍, ୟେଲୋ, ହ୍ୱାଇଟ, ରାମା ଗ୍ରୀନ। ନାଇଁ, ନାଇଁ, 950 ନାଇଁ, 900 ଟଙ୍କା। ସରି, 900। 900। ସବୁ ଇଟା 900 ଟଙ୍କା ମିଟର ପଡବା। ଏଟା ବ୍ଲାକ୍ ରେ ଦେଖୁନ୍, ସପ୍ଟା ଡିଜାଇନ। ଏ ଦେଖୁନ୍, ବ୍ଲାକ୍ ରେ ସପ୍ଟା ଡିଜାଇନ। ବହୁତ ସୁନ୍ଦର ଲାଗୁଛେ। ଏଟା ବି ଆପଣଙ୍କୁ 800 ଟଙ୍କା ମିଟର ଆସବା। ଏଟା 800 ଟଙ୍କା ମିଟର ଆସବା। ଦେଖୁନ୍। ଏଟା ଗୁଟେ ରେଡ୍ ସପ୍ଟାରେ ଆସବା, ଦେଖୁନ୍। ଏଟା ଗୁଟେ ରେଡ୍ ରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍। ଏଟା କେତେ ଆସବା? ଏଟା ବି 800 ଟଙ୍କା ଆସବା। ଏଟା ବି ମାତ୍ର 800 ଟଙ୍କା ମିଟର ଆସବା। ବହୁତ ସୁନ୍ଦର ଲାଗୁଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଏଟା ଅର୍ଡର ବି କରି ପାରବେ, ଦୁକାନ କେ ଆସି କରି ବି ନେଇ ପାରବେ। 940 ଟଙ୍କା। ଦେଖୁନ୍, ଏଟା ଗୁଟେ 940। କେତେ ସୁନ୍ଦର ଲାଗୁଛେ ଏଇ ଡିଜାଇନ ଟା ଯେ। ଆଉ ପୁରା ସଫା କାମ ରହବା ସବୁ। ବହୁତ ବଢିଆ ଅଛି। ଦେଖୁନ୍, କପଡ଼ା ପୁରା ଫାଇନ ଅଛି। ହାତେ ଛିଇଁଲେ ତାର କପଡ଼ାର କ୍ୱାଲିଟି ଜାନି ପାରବେ। ଏ ଦେଖୁନ୍, ପେପର ଡିଜାଇନ ରେ ଆସବା। ଦେଖୁନ୍, ପିଙ୍କ କଲର ପେପର ଡିଜାଇନ। 650 ଟଙ୍କା ଆସବା। ହଁ, 650 ମିଟର ପଡବା ଏଟା। 650 ଟଙ୍କା। ସୁନ୍ଦର ଡିଜାଇନ ରେ ହେଇଛେ ଯେ ଦେଖୁନ୍। ଆଉ ଏଇଟା ଗୋଟେ ଦେଖୁନ୍, ଟେରାକୋଟା ରେ। ବହୁତ ବଢିଆ ଲାଗୁଛେ ପିଙ୍କ ରେ। ଦେଖୁନ୍। ଏଇଟା ବି କେତେ? 600, କେତେ? 630 ଟଙ୍କାରେ ଆସବା। ଏଇଟା 630 ପଡବା ମିଟର। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ବି ଆପଣଙ୍କ ପେପର ଡିଜାଇନ ଦେଖୁନ୍, ଏଇଟା ଆସବା। ଏଇଟା ଗୋଟେ ପେପର ଡିଜାଇନ ଦେଖୁନ୍। ଏଇଟା ଗୋଟେ ପେପର ଡିଜାଇନ ଆସବା। ଏଇଟା ଆପଣଙ୍କୁ 700 ଟଙ୍କା ପଡବା ମିଟର। ଦେଖୁନ୍, କେତେ ବଢିଆ ଲାଗୁଛେ। ଏଇଟା 700 ଟଙ୍କା ମିଟର ପଡବା। ସବୁର କ୍ୱାଲିଟି ବଢିଆ ଆସବା। କଲର ଅଛି ନି କେଁ? ହଁ। ଏଟାର ଆଉ ଗୋଟେ କଲର ଆସବା। ଏଟାର ଆଉ ଗୋଟେ ଗ୍ରୀନ ରେ ଦେଖୁନ୍ ଏଇଟା। ଦେଖୁନ୍। ଗ୍ରୀନ ରେ ଏଇଟା ମଷ୍ଟାର୍ଡ ୟେଲୋ। ଏଇଟା ବି ସାଢେ କେତେ କହିଲେ? 700 ଟଙ୍କା ପଡବା। 700। ଏଇଟା 750 ଟଙ୍କା ପଡବା, ଦେଖୁନ୍। ଏସ୍ ଡିଜାଇନ। ତ ଏଇଟା 750 ଟଙ୍କା ମିଟର ପଡବା। ଏଇଟା 700 ଟଙ୍କା ପଡବା। ଏଇଟା ଆପଣଙ୍କୁ ଦେଖେଇଲି 620 ଟଙ୍କା। ହଁ। ଏଇଟା ଲେକିନ୍ 750 ପଡବା, ତାର କଲର ଲାଗି ଏଇଟା ରୋଷ୍ଟେଡ କଲର କରାହେଇଛେ। ହେଥିର୍ ଲାଗି ଦାମ ଟିକେ ବେଶୀ ଅଛେ। ଡିଜାଇନ। ବୁଝିଲେ କି ନି? ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 820 ଟଙ୍କା। 820 ଟଙ୍କା ମିଟର ଦେଖୁନ୍, ଏଇଟା ଗୋଟେ ପର୍ପଲ କଲର ରେ ଅଛି। ପର୍ପଲ କଲର ରେ। ଟେରାକୋଟା ଡିଜାଇନ ବହୁତ ସୁନ୍ଦର ଲାଗୁଛେ। ଆପଣ ମାନେ କହିବେ ବେଲେ ଏଇଟା ଡ୍ରେସ ସେଟ୍ ବି କରାହେବା, ଚୁନରି ପ୍ୟାଣ୍ଟ ସବୁ ଦିଆହେବା ଏଥିରେ ଆପଣଙ୍କୁ। ଆଉ ଡ୍ରେସ ସେଟ୍ ମାନେ ବି ଅଛେ। ଡ୍ରେସ ସେଟ୍ ସବୁଥିରୁ କମ ରୁ କେତେ ନୁ ଷ୍ଟାର୍ଟ ହଉଛେ? ହଁ, ସବୁଥିରୁ କମ ରେ ଏଇଟା ଷ୍ଟାର୍ଟ ହେବା ଏଇଟା। ଦେଖୁନ୍, 1500 ଟଙ୍କା। 1500 ଦେଖୁନ୍। ପୁରା ସେଟ୍ ଆସବା। ଏଇଟା ସେଟ୍, ଏଇଟା ତାର ଖୁଲି କରି ଟିକେ ଦେଖେଇଦେମା ପ୍ୟାଣ୍ଟ ଉନ୍ନି କେନ୍ଟା ଅଛି ଯେ। 1450 ଟଙ୍କା ଆସବା। 1450 ଦେଖୁନ୍, ତାର ପ୍ୟାଣ୍ଟ ଉନ୍ନି ଟିକେ ଖୁଲି କରି ଦେଖେଇଦେମା। ଜାନି ନାଇଁ ପାରନ୍ ନାଇଁ ହେଲେ। ଏ ଦେଖୁନ୍। ଦେଖୁନ୍। ଏଇଟା ଟପ୍ ଆସବା। ଏଇଟା ଟପ୍ ଆସବା ଦେଖୁନ୍। ଦେଖୁନ୍, ଏଇଟା ଟପ୍ ଆସବା। ଏମ୍ବ୍ରଏଡରୀ ରେ ଅଛେ। ଆଉ ଏଇଟା ତାର ଚୁନରି ଆସବା ଦେଖୁନ୍, ଏଇଟା ତାର ଦୁପଟ୍ଟା ଆସବା ଦେଖୁନ୍, ଏନ୍ତା କିଛି ଏମ୍ବ୍ରଏଡରୀ କାମ ହେଇଛେ ଦୁପଟ୍ଟା ରେ ବି। ଏଇଟା ତାର ଦୁପଟ୍ଟା ଆସବା। ଦେଖୁନ୍ ଦୁପଟ୍ଟା। ପୁରା 2 ମିଟର ର ଦୁପଟ୍ଟା ରହିସି ଏଇଟା। ଆଉ ପ୍ୟାଣ୍ଟ ଟା ତ ପ୍ଲେନ୍ ଆସବା। ଆଉ ବ୍ଲାକ୍ ଆସବା। ପ୍ଲେନ୍, ମାନେ ଦୁପଟ୍ଟା ଯେନ୍ତା କଲର ଥିସି, ପ୍ୟାଣ୍ଟ କଲର ସେନ୍ତା କଲର ହେବା। 1450 ଇଟା। 1450 ଟଙ୍କା ପଡବା। ଏଟା ଦେଖୁନ୍, କିଛି ଡ୍ରେସ ସେଟ୍ ଦେଖିଦେମା। ଇଟାର ରେଟ୍ କେତେ ଆସବା, ଏସ୍ ଡିଜାଇନ? ଏଟାର ରେଟ୍ ଆସବା ଆପଣଙ୍କର 2700 ଆସବା। 2700 ଆସବା ଦେଖୁନ୍। ବ୍ଲୁ କଲର ଏଇଟା ଅଛେ ଆମର ଟପ୍ ଟା ଆଉ ରେଡ୍ କଲର ପ୍ୟାଣ୍ଟ ଦୁପଟ୍ଟା। 2700। ଏଇଟା ଆସବା ଆପଣଙ୍କର 3400। ଦେଖୁନ୍, ଏଇଟା ଗୁଟେ 3400, କେତେ ସୁନ୍ଦର ଡିଜାଇନ ଅଛେ। ଏଇଟା ଆସବା ଆପଣଙ୍କର 3200। ଏଇଟା ଗୁଟେ ଦେଖୁନ୍, 3200 ରେ କେତେ ବଢିଆ ଡିଜାଇନ ଟେ ମିଲୁଛେ। ଏଇଟା ବି ଆସବା ଆପଣଙ୍କର 3500, 3500। 3500 ପଡବା ଗୁଟେ। ଏଥିରେ ଟିକେ ଟିକେ ଆମେ ସବୁ ଓଭରଲୁକ୍ କରିଦଉଛୁଁ, ନେକ୍ସଟ ସେପାରେଟ ଭିଡିଓ କଲେ ସବୁ ଦେଖାମା। 3400। ଏଇଟା ଦେଖୁନ୍, 3400 ଆସବା। ତାରପରେ ଏଇଟା ଗୁଟେ ଦେଖମା, ଦେଖୁନ୍। ଏଇଟା ଦେଖୁନ୍, ଆପଣଙ୍କର ଏଇଟା ଆସବା 3600 ଆସବା। ଏଇଟା ମାତ୍ର 3600 ପଡବା ଦେଖୁନ୍। ଦେଖୁନ୍। ଅଶ୍ବିନୀର ଦେଖମା, ହ୍ୱାଇଟ ଅଶ୍ବିନୀରେ ଦେଖୁନ୍। ଏଇଟା ଦେଖୁନ୍, 3500 ଆସବା। 3500 ପଡବା ଏଇଟା ଦେଖୁନ୍। ଆଉ ଟେରାକୋଟା ରାମା ଗ୍ରୀନ ରେ। ବ୍ଲାକ୍ ଦେଖୁନ୍। ଏଇଟା ଆସବା ଆପଣଙ୍କର 3100। 3100 ପଡବା ଏଇଟା ଦେଖୁନ୍। ଏଇଟା ଦେଖୁନ୍, ବ୍ଲାକ୍ କଲର ର। S design. S design. ଏଇଟା ଆସବା ଆପଣଙ୍କର 2700 ଆସବା। 2700 ଆସବା। ଏନ୍ତା ଇନୁ ବହୁତ ଟେ ଅଛେ, ବହୁତ ଏଇଟା ଅଛେ। ସେଟ୍ ମାନେ। ହଁ, ଏଇଟା ଟେରାକୋଟା ରାମା ଗ୍ରୀନ କଲର ରେ। ଏଇଟା ଆସବା ଆପଣଙ୍କର 2800 ଆସବା। 2800 ଆସବା। ବହୁତଟେ ଅଛେ ଇନୁ ଡ୍ରେସ ସେଟ୍ ମାନେ, ଆପଣ ମାନେ ଥରେ ଦୁକାନ କେ ଆସଲେ ସବୁ ଦେଖି ପାରବେ। ଆଉ ଯେବେ ସେପାରେଟ ଭିଡିଓ କରମୁ, ସେଭେ ସବୁ ଖୁଲି ଖୁଲି ଦେଖାମା। ଇହାଦେ ଟିକେ ସେଟିଂ ନୁହିଁ କରି ପାରବାର। ହଁ। ଆମେ ବହୁତଟେ ଜିନିଷ ଅଛେ ଇନୁ। ଆମର ଲେଗିନ୍ସ ପାଇ ପାରବେ ଆମର ନୁ। ଯଦି କୁର୍ତ୍ତି ନେଲେ ଇନୁ ମ୍ୟାଚିଂ ଲେଗିନ୍ସ ବି ଲେଗିନ୍ସ ପାଇ ପାରବେ। ହେଲା। ତାରପରେ ଇନୁ ଛୋଟ ଛୋଟ ଛୁଆ ମାନଙ୍କର ବି ଫ୍ରକ୍ ବି ଆସବା। ଫ୍ରକ୍ ମାନେ ବି କିଛିଟା ଅଛେ, ଆଉ ଫେରି ଆସବା ନି। ଆଉ ସାର୍ଟ ମାନେ ବି ଅଛେ। ସାର୍ଟ ମାନେ ଟିକେ ଦେଖେଇ ଦଉଁ ତ। ଦେଖୁନ୍, ସାର୍ଟ ମାନେ ଆପଣ ଗୋଟେ ଗୋଟେ ଡିଜାଇନ ର ଚାରଟା ସାଇଜ ପାଇବେ, ଦେଖୁନ୍। ଦେଖୁନ୍। ଏଟା 44 ସାଇଜ ଅଛେ, ଏଟା 42 ସାଇଜ ଅଛେ। ଗୋଟେ ଡିଜାଇନ ଚାରଟା ପାଞ୍ଚଟା ସାଇଜ ରେ ସାଇଜ ପାଇ ପାରବେ। ଏଟା କେତେ ଲେଖା ଆସୁଛେ ସବୁ? ଏଟା ଆସୁଛେ ଆପଣଙ୍କୁ, ସବୁ ଆସୁଛେ ଏଟା 420 ଟଙ୍କା। 420 ଟଙ୍କା ପଡବା ଏଇ ସାର୍ଟ ମାନେ, ଦେଖୁନ୍। ସାର୍ଟ ମାନେ। ହଁ, ଆଉ ଗୁଟେ ଦୁଇଟା ଡିଜାଇନ ଟିକେ ଦେଖିଦେମା। ଆଉ ଡିଜାଇନ ମାନେ। ହଁ, ହେନ୍ତା ବାହାର କରିଦେ। ଏ ଡିଜାଇନ ମାନେ ଦେଖୁନ୍, ସବୁ ଏଟା ସବୁ ସାଇଜ ପାଇବେ, ସାଇଜ ମାନେ ପାଇବେ। ସାଇଜ ପାଇବେ, ଏଟା ମାତ୍ର ସାଇଜ ଆଭେଲେବଲ ଥିବା ପାଇଯିବେ ଫଟ। 420 ଲେଖା। ଆମେ ଗୋଟେ ଗୋଟେ ଡିଜାଇନ ର ସବୁ ସାଇଜ ରଖୁଛୁ। କେତେବେଲେ କେନ୍ ଡିଜାଇନ ର ସାଇଜ ନାଇଁ ଥାଇ। ଦେଖୁନ୍, ଇ ସବୁ 420 ପଡବା ନି କେଁ? ହଁ, ସବୁ। ଇନୁ ସାର୍ଟ ମାନେ ବି ଆପଣ ମାନଙ୍କୁ ମିଲିଯିବା। ଦେଖୁନ୍, ଇ ସବୁ 420। ତାରପରେ ଇନୁ ଆପଣ ମାନଙ୍କୁ ଦୁପଟ୍ଟା ମାନେ ବି ମିଲିଯିବା। ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଦୁପଟ୍ଟା ଦେଖୁନ୍, ଯେନ୍ଟା କି କେତେ ଲେଖା ପଡୁଛେ ଏଇଟା? ଯେନ୍ଟା କି ଆପଣଙ୍କୁ 900 ରୁ ଷ୍ଟାର୍ଟ ହଉଛେ। 900 ରୁ ଷ୍ଟାର୍ଟ ହଉଛେ। 900, 950, ଦୁଇ ପ୍ରକାର ମିଲବା ଆପଣଙ୍କୁ। ଦୁଇ ପ୍ରକାରର ମିଲବା। ମିଲବା। ଟିକେ ଦେଖିଦେମା। ଦେଖୁନ୍। ଏଇଟା ଦେଖୁନ୍। ଦେଖୁନ୍। ପିଓର ହ୍ୟାଣ୍ଡଲୁମ୍ ଦୁପଟ୍ଟା। ଆପଣ ଉନ୍ନି ମାନେ ଦେଖି ଦଉନ୍, ହେଲା? ଖାଲି ଏତ୍କି ଏଇଟା ଦୁଇ ପ୍ରକାର ମିଲବା। 900 ର ବି ମିଲବା ଆଉ 950 ର ବି ମିଲବା। ଦେଖୁନ୍, ଇଥିରେ ଆଉ ଇଥିରେ କାଣା ଅନ୍ତର ଅଛେ ଯେ ଆପଣ ମାନେ ନିଜେ ଦେଖିଦଉନ୍। ଦେଖୁନ୍। ତ ଇଥିରେ କେନ୍ତା ଟିକେ ବାନ୍ଧର କାମ ବି ହେଇଛେ, ଆଉ ଏଇଟା ପ୍ଲେନ୍ ଅଛି। ପ୍ଲେନ୍ କାମ ହେଇଛେ। ହଁ। ଦେଖୁନ୍। ହଁ, ଏଇଟା ମାନେ 900, 950 ଲେଖା ଆପଣ ମାନଙ୍କୁ ପଡବା, ସବୁ କଲର ମିଲିଯିବା। ସବୁ ଟୋଟାଲ କଲର ଅଛି। ମ୍ୟାଚିଂ କରି କରି ଇନୁ ଆପଣ ମାନେ କୁର୍ତ୍ତି ସାଙ୍ଗେ ନେଇ ପାରବେ ନି କେଁ? ଦେଖୁନ୍, ୟେଲୋ ସାଙ୍ଗେ ବ୍ଲାକ୍ ଅଛେ, ସିମେଣ୍ଟ ବ୍ଲାକ୍ ଅଛେ, ଦେଖୁନ୍, ସିମେଣ୍ଟ ବ୍ଲାକ୍ ଆସବା। ସିମେଣ୍ଟ ବ୍ଲାକ୍ ଆସବା। ତାପରେ ଗ୍ରୀନ ବ୍ଲାକ୍ ଆସବା। ଗ୍ରୀନ ରେ ବ୍ଲାକ୍। ୟେଲୋ ଗ୍ରୀନ ଆସବା। ଗ୍ରୀନ ବ୍ଲାକ୍ ଅଛେ। ଏଇଟା ସିମେଣ୍ଟ ବ୍ଲାକ୍, ଏଇଟା ବ୍ଲାକ୍ ରେ ବ୍ଲାକ୍ ଅଛି। ବହୁତ ବଢିଆ। ଏଇଟା ଟୋଟାଲ ବ୍ଲାକ୍ ରେ ବ୍ଲାକ୍ ଅଛି, ଦେଖୁନ୍। ଏଇଟା ସବୁ ବ୍ଲାକ୍ ରେ ବ୍ଲାକ୍ ହିଁ। ବ୍ଲାକ୍ ହିଁ ଅଛି ପୁରା। ବୁଝିଲେ କି? ଆଉ ଏଇଟା ସିମେଣ୍ଟ ବ୍ଲାକ୍, ଏ ସବୁ ଏନ୍ତା, ଏଇଟା ମେରୁନ୍ ବ୍ଲାକ୍ ଅଛି, ମେରୁନ୍ ୟେଲୋ ଅଛି। ଏ ସବୁ 950 ପଡବା। ୟେଲୋ ସାଙ୍ଗେ ବ୍ଲୁ କମ୍ବିନେସନ ଆସବା, ସବୁ ଟାଇପ ର ଆସବା ଇନୁ। ତ ଇଟା ଦେଖୁନ୍, ନୂଆ ଦୁକାନର ସେଟଅପ୍ ସବୁ କରା ହେଇଛେ। ଏନ୍ତା କିଛି ଇନୁ ଉପରେ ହ୍ୟାଙ୍ଗିଂ କରି କରି ବି ରଖା ହେଇଛେ। ପ୍ଲସ୍ ଇଆଡେ ଦେଖୁନ୍, ଇଟା ପାଟର କଲେକ୍ସନ ଅଛେ, ଆଉ ସିଆଡେ ଆମର କଟନ ର, ଆଉ ଇନୁ ସବୁ ଏନ୍ତା ସେଟଅପ୍ କରି କରି ରଖା ହେଇଛେ। ବାକି ଆଜିକା କିଛିଟା ୟୁନିକ୍ କଲେକ୍ସନ ମାନେ ଦେଖମା, ଯେନ୍ଟା ଲାଷ୍ଟ ଭିଡିଓରେ ଦେଖାଇଥିଲା ସେ ସବୁ ନାଇଁ, ନୂଆଟା କିଛି ଆସିଛେ ସେଟା ଦେଖମା ନି କେଁ? କିନ୍ତୁ ଇନ 500 ନୁ ଷ୍ଟାର୍ଟ ହେଇଯାଉଛେ ସମ୍ବଲପୁରୀ ଶାଢୀ ନା? ହଁ, 500 ରୁ ଷ୍ଟାର୍ଟ। 500 ରୁ ଷ୍ଟାର୍ଟ ହେଇଯାଉଛେ ସମ୍ବଲପୁରୀ ଶାଢୀ, ଇନୁ ଆପଣ ମାନଙ୍କୁ ମିଲିଯିବା। ଆଉ ଆଜି ଟିକେ ନୂଆ କଲେକ୍ସନ ଯେନ୍ଟା ଆସିଛେ ସେଟା ଦେଖମା। ସବୁ 500 ନୁ ଅଛେ, ପେଚ୍ ୱାର୍କ ଶାଢୀ ମାନେ ଅଛେ। ଆଉ କଟନ ବି ଶାଢୀ ମାନେ ପାଇପାରବେ ଆପଣ। ପାଇପାରବେ କଟନ ଶାଢୀ ମାନେ ବି। ଏଇଟା ଦେଖୁନ୍, 500 ର ଭେରାଇଟି, 500, 700। ଗୋଟେ ବିହାଘର ଲାଗି ଯେତେ ସାମାନ ଦରକାର ଆପଣ ସବୁ ଜିନିଷ ପାଇପାରବେ। ସବୁ ପାଇପାରବେ ନି? ହଁ। ରେଡିମେଡ ଆଇଟମ ବି ପାଇପାରବେ। ରେଡିମେଡ ଆଇଟମ ଟା ଆମର ନୁହେଁ ଖୁଲି, ସେଟା ବି ଖୁଲବା ଆପଣଙ୍କୁ, ମାନେ ଯେନ୍ତା ହେଲା ଆମର ବନିଆନ ହେଲା, ଆପଣଙ୍କୁ ସବୁ ଟାଇପ ର ଭେରାଇଟି ପାଇବା। ସବୁ ମିଲବା। ସବୁ। ବୁଝିଲେ କି? ତ ଆଜିର ଆମର ଦୁକାନ କେ ଆସବେ ବେଲେ ଆପଣ ସବୁ ଜିନିଷ ପାଇପାରବେ, A to Z। ପାଇପାରବେ। ଦେଖୁନ୍, ସେଟଅପ୍ କେନ୍ତା ହେଇଛେ ଯେ ଟିକେ କମେଣ୍ଟସ କରି କରି ବତାବେ, ବହୁତ ବଢିଆ ଲାଗୁଛେ। ସେଟା ତ ଆପଣ ମାନେ ଫାର୍ଷ୍ଟ ଫ୍ଲୋର ରେ ଥିଲେ, ଏଟା ଗ୍ରାଉଣ୍ଡ ଫ୍ଲୋର କେ ଆମେ ପଲେଇ ଆସଲୁ ନ। ହଁ, ଗ୍ରାଉଣ୍ଡ ଫ୍ଲୋର ରେ ସବୁ ଶାଢୀର କଲେକ୍ସନ ଅଛି। ଶାଢୀ କଲେକ୍ସନ ଅଛି। ଆଉ ଟୋଟାଲି। ଫାର୍ଷ୍ଟ ଫ୍ଲୋର ରେ ସବୁ କୁର୍ତ୍ତି, କୁର୍ତ୍ତି, ରେଡିମେଡ ଆଇଟମ ସବୁ, ଥାନ କପଡ଼ା ସେ ସବୁ ଅଛି ନି? ହଁ। ତ ଦେଖମା ଶାଢୀ। ଦେଖୁନ୍, ଚାଲୁନ୍ ଆମେ ଦେଖମା ଶାଢୀ। ମାନେ କମ୍ ଦାମ ରୁ ଆମେ ଷ୍ଟାର୍ଟ କର୍ମା, 500 ରୁ ତ ହେନ୍ତା ଶାଢୀ ମାନେ ଅଛେ, ଆମେ ହେଟା ମାନେ ନାଇଁ ଦେଖାବାର, ହେଟା ତ ସବୁ ଭିଡିଓ ରେ ଆପଣ ଜାନୁଛନ୍, ହେଲା। ଆମେ ଯେନ୍ ଯେନ୍ ଶାଢୀ ଆନିଛୁ, ତାର ଗୁଟେ ଗୁଟେ ଆମେ ଦେଖାମୁ ଭେରାଇଟି ମାନେ। ଦେଖୁନ୍। ନୂଆ ଯେନ୍ଟା ଆସୁଛେ, ସେ ତାର ଭେରାଇଟି ଦେଖମା, ନା ହେଲେ ଇନକେ ଆସିଲା ତ ଆପଣ ମାନେ ବହୁତ ସାରା ଶାଢୀ ଦେଖି ପାରବେ। ଦେଖୁନ୍, ଏ ଦେଖୁନ୍, ଶାଢୀ 2700 ଟଙ୍କା। ଦେଖୁନ୍, ତ ଏଇଟା ଦେଖୁନ୍, ଫାର୍ଷ୍ଟ କଲେକ୍ସନ ଯେନ୍ଟା କି ଆମର ରେଡ୍ ହ୍ୱାଇଟ ରେ ଅଛେ। ରେଡ୍ ହ୍ୱାଇଟ ରେ ଅଛେ, 2700 ଟଙ୍କା ମାତ୍ର ଶାଢୀର ଦାମ। ଏ ଦେଖୁନ୍ ଶାଢୀ। ଏନ୍ତା କିଛି ଶାଢୀ ଆସବା, ମାତ୍ର 2700 ପଡବା ଏଇଟା। 2700। ଦେଖୁନ୍। ଏବେ ଗୁଟେ ଦେଖମା ଲାଇଟ୍ କଲର, ଦେଖୁନ୍, ବ୍ଲୁ। ଲାଇଟ୍ କଲର, ବ୍ଲୁ କମ୍ବିନେସନ, ଏଇଟା ବି ଆପଣଙ୍କର 2700 ଟଙ୍କା ଅଛେ। ଦେଖୁନ୍ ଶାଢୀ। ଏଇଟା ବି ମାତ୍ର ଦେଖୁନ୍, ଏଇଟା ତାର ଆଞ୍ଚଲ ଆସବା। ଏଇଟା ତାର ଆଞ୍ଚଲ ଅଛେ, ଏଇଟା ଫୁଲ ବଡି ଆସବା। ହଁ। ସବୁ ଆପଣଙ୍କର 12 ହାତ ରହବା ଶାଢୀ ମାନେ। ଦେଖୁନ୍, ଏଇଟା ବି ଆସବା ଆପଣଙ୍କର, ଏ ଦେଖୁନ୍ କମ୍ବିନେସନ। ଦେଖୁନ୍, ଏଇଟା ଆସବା ଆପଣଙ୍କର 2900 ଟଙ୍କା। ଏଇଟା ଦେଖୁନ୍, ଏଇଟା ତାର ଆଞ୍ଚଲ ଅଛେ। ଆଉ ବଡି ଦେଖିଦେମା। ଦେଖୁନ୍, ଇଟା ମାତ୍ର 2900 ଆସବା। ଲାଇଟ କଲର ରେ କେନ୍ତା ରେଡ କଲର ର ଧଡ଼ି ହେଲା ବି ହେଇଛେ, ବହୁତ ସୁନ୍ଦର ଲାଗୁଛେ। ଏବେ ଗୁଟେ ଦେଖମା ରଷ୍ଟ କଲର ରେ ମେହେନ୍ଦି। ରଷ୍ଟ କଲର ରେ, ଇଟା ବି ଆପଣଙ୍କର 2700 ଟଙ୍କା। ଇଟା ବି ମାତ୍ର 2700। ଦେଖୁନ୍, ମେହେନ୍ଦି କଲର ଆଞ୍ଚଲ ଅଛେ। ଆଉ ଗୁଟେ ଖାସ କରି ମେହେନ୍ଦି କଲର ଧଡ଼ି ଆଉ ଆଞ୍ଚଲ ଦୁଇଟା ସେମ୍ ଆସବା। ଦେଖୁନ୍, କେତେ ସୁନ୍ଦର ଚିପସ୍ ଧଡ଼ିରେ ଶାଢୀଟା ମିଲୁଛେ, ମାତ୍ର 2700 ପଡବା। ଏଟା ଦେଖୁନ୍, ଲାଇଟ କଲର ଆଉ ଗ୍ରୀନ କଲର ର କମ୍ବିନେସନ ଅଛେ ୱିଥ ବ୍ଲାକ ଧଡ଼ି ସାଙ୍ଗେ, ଯେନ୍ଟା ଦାମ 2900 ଟଙ୍କା ଅଛେ। ଆଉ କେତେ ସଫା ଆସବା ଦେଖୁନ୍ ଶାଢୀ। ଆଉ ତାର ଗୋଟେ ଗୋଟେ ବୁଣା ବି ସଫା ଆସବା ଦେଖୁନ୍। ପୁରା କ୍ଲିୟର କାମ। ଦେଖୁନ୍, ପୁରା କ୍ଲିୟର କାମ ଆସବା। ଏ ଦେଖୁନ୍। ଏଟା ତାର ପୁରା କ୍ଲିୟର ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଟା 2900 କହିଲେ। ଦେଖୁନ୍, ଏଟା ଦେଖୁନ୍, ପଟା ଧଡ଼ିରେ ଆସବା ଏଟା। ଦେଖୁନ୍, ଏଟାର ଦାମ ବି ଆପଣଙ୍କର 2750 ପଡବା। ଏ ସରି, 2950 ପଡବା ଏଟା। 2950। ଦେଖୁନ୍, ପେପର ଡିଜାଇନ ରେ ଗାର ଗାର ହେଇକରି ଅଛେ। ବହୁତ ସୁନ୍ଦର ଲାଗୁଛେ, ହାଫ ହାଫ ଡିଜାଇନ। କେତେ ସଫା ସଫା କାମ ହେଇଛେ ଯେ ଦେଖୁନ୍, ଆଉ କପଡ଼ା ପୁରା ଫାଇନ। ମାତ୍ର 2950 ପଡବା ଇ ଶାଢୀ। ଏଟା ଦେଖୁନ୍, 3000 ଟଙ୍କା ଏଟା ମାତ୍ର। ଏଟା ବି ଦେଖୁନ୍, ମେରୁନ ରେ ମେହେନ୍ଦି। ଦେଖୁନ୍, ମେହେନ୍ଦି କଲର। ଆଉ ମେହେନ୍ଦି କଲର ଆଞ୍ଚଲ ଦେଖୁନ୍, କେତେ ସାଇନିଂ ଆସବା। ଏତ୍କି କମ ଦାମର ଶାଢୀରେ କେନ୍ତା ସାଇନିଂ ଅଛି। ସାଇନିଂ ଆସବା। ଆଉ ଏଟା ତାର ଫୁଲ ବଡି। ଏନ୍ତା। ଫୁଲ ବଡି ଏନ୍ତା ଆସବା ଦେଖୁନ୍। ଇତାର ପ୍ରାଇସ୍ କେତେ ଅଛି କହିଲେ? ଏଟା 3000 ଟଙ୍କା। ଏଟା ମାତ୍ର 3000 ଟଙ୍କା ପଡବା। ଶାଢୀ ଆପଣ କ୍ୱାଲିଟି ବେଷ୍ଟ ଶାଢୀ ମାନେ ସବୁ ପାଇବେ ଦେଖୁନ୍। ସବୁ ଶାଢୀରେ ଆପଣଙ୍କୁ କ୍ୱାଲିଟି ରହବା ଦେଖୁନ୍। ଏଟା ଗୋଟେ ଦେଖୁନ୍, ଲାଇଟ ରେ ମେରୁନ କଲର। ମେରୁନ କଲର ଧଡ଼ି ମିଲିଯିବା। ଦେଖୁନ୍, ଏଟା ବି 3000 ଟଙ୍କା ପଡୁଛେ। ଫୁଲ ବଡି ଦେଖୁନ୍। ଏଟା ତାର ଆଞ୍ଚଲ ଅଛେ। ମେରୁନ ବର୍ଡର ବେଲେ ମେରୁନ ଆଞ୍ଚଲ ଆସବା ଦେଖୁନ୍। ଏ ଦେଖୁନ୍ ବଡି। ଏଟା ବଡି। ଦେଖୁନ୍। ବହୁତ ବଢିଆ ଲାଗୁଛେ। ଏଟା ଗୋଟେ ଦେଖୁନ୍। 3000 ଏଟା କହିଲେ ନି କେଁ? ହଁ, 3000। ଏଟା ଦେଖୁନ୍, ପଟା ଧଡ଼ିରେ, ପ୍ଲେନ ଧଡ଼ିରେ ଆସଲା ଏଟା। ଏଟା ଦେଖୁନ୍, ପ୍ଲେନ ଧଡ଼ିରେ ଏଟା ଆସବା ଆପଣଙ୍କର 3250 ଟଙ୍କା। ଆଉ ଶାଢୀ ଆପଣ ଛିକିନା ଦେଖବେ, ପୁରା 120 120 ସୂତା ଲେଖାନ୍ ପାଲିଶ ଅଛେ ପୁରା। ଗ୍ରେ ରେ ବ୍ଲୁ କଲର କମ୍ବିନେସନ ବହୁତ ସୁନ୍ଦର। ୱିଥ ବ୍ଲାଉଜ ପିସ୍ ସାଙ୍ଗେ ଆସବା। ଏ ଦେଖୁନ୍, ତାର ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ। କେତେ ସୁନ୍ଦର। କେତେ ସଫା ରହବା ସେ ଆଞ୍ଚଲ ଦେଖୁନ୍। ଦେଖୁନ୍। ଏଟା ତାର ଆଞ୍ଚଲ ଅଛି। ଆଉ ପେପର ଡିଜାଇନ ଶାଢୀରେ ସବୁଥିରେ ଆପଣ ମାନଙ୍କୁ ବ୍ଲାଉଜ ପିସ୍। ଏ ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ମିଲବା। ମାତ୍ର 3200 ପଡବା। ଏଟା ଦେଖୁନ୍, ରାମା ଗ୍ରୀନ ସାଙ୍ଗେ ବ୍ଲୁ, ପ୍ଲେନ ଧଡ଼ିରେ। ଦେଖୁନ୍, ଥାନ, ଏଟା ବି ଆପଣଙ୍କର 3250 ଟଙ୍କା। ଦେଖୁନ୍ ଶାଢୀ। ଏଟା ବି 3250 ଆସବା। ରାମା ଗ୍ରୀନ। ସବୁ ଆମର ଶାଢୀ, ସବୁ କ୍ୱାଲିଟି ବେଷ୍ଟ ଶାଢୀ ରହବା। ଦେଖୁନ୍, କେତେ ସଫା ରହବା ଶାଢୀ ମାନେ। ଅଛି। ଇନ ଦେଖୁନ୍, ଲାଇନିଂ ହେଇକରି ବଟରଫ୍ଲାଏ ଡିଜାଇନ ବି ମିଲିଯିବା। ଏଟା ବି ଦେଖୁନ୍, ଧଡ଼ି ବାଲା ଶାଢୀ ଆସଲା ଏଟା ଫେର୍। ଏଟା ବି ଆପଣଙ୍କର 3250 ଟଙ୍କା ଅଛି, ଦେଖୁନ୍। 3250। ଦେଖୁନ୍, ମେହେନ୍ଦି ସାଙ୍ଗେ ମେରୁନ। ମେହେନ୍ଦିରେ। ଏ ଦେଖୁନ୍, କାମ ଦେଖୁନ୍ କେନ୍ତା। ଆଞ୍ଚଲ ଦେଖୁନ୍, କେତେ ସଫା ଆସବା। ଦେଖିଦେମା, ଦେଖୁନ୍। ଏଟା ତାର ଫୁଲ ବଡି। ଦେଖୁନ୍। 3250 ପଡବା ଏଇ ଶାଢୀ। ଏଟା ପର୍ପଲ କଲର ସାଙ୍ଗେ ହ୍ୱାଇଟ ଅର ବ୍ଲୁ କମ୍ବିନେସନ ରେ ଦେଖବା। ଦେଖୁନ୍, ଏଟା ବି ଆପଣଙ୍କର 3250 ଆସବା। 3250। ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍। ଏ ଦେଖୁନ୍। ଏଟା ତାର ଆଞ୍ଚଲ ମିଲିଯିବା। ଏ ଦେଖୁନ୍। ଆଉ ଫୁଲ ବଡି ଟିକେ ଦେଖିଦେମା। ଫୁଲ ବଡି। ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ଇନୁ ସ୍କ୍ରିନଶଟ ନେଇ ପାରବେ ଆପଣ। ଆଉ ନମ୍ବର ଯେନ୍ ଦିଆ ହେଇଛେ ସ୍କ୍ରିନ ରେ, ସେ ନମ୍ବର ରେ ଆପଣ ମାନେ ହ୍ୱାଟ୍ସଆପ ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ ସାଙ୍ଗେ ଟିକେ ଲାଇଟ ବର୍ଡର, ରେଡ କମ୍ବିନେସନ, ଆଉ ବଢିଆ ଲାଗୁଛେ। ଧଡ଼ି ଗ୍ରୀନ କମ୍ବିନେସନ ରେ ଆସବା, ଏ ଦେଖୁନ୍। ଏଟା ତାର ଆଞ୍ଚଲ ଅଛି। ଏ ଦେଖୁନ୍। ଆଉ ଫୁଲ ବଡି ଟିକେ ଦେଖିଦେମା। ଏଟା ଫୁଲ ବଡି, ଚାର ଧଡ଼ି ସପ୍ଟା ହେଲା ବାଗିର ହେଇଛେ। ଏଟା କେତେ କହିଲେ କି? କେନ୍ଟା କି? ଏଟା ରେଟ ନାଇଁ କହି, ଏଟା ବି 3250 ହେ। ଏଟା ବି 3250 ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଯେନ୍ ଶାଢୀରେ ବ୍ଲାଉଜ ପିସ୍ ନାଇଁ ଥିଲେ, ଇନୁ ଆପଣ ମାନେ ମ୍ୟାଚିଂ ବ୍ଲାଉଜ ପିସ୍ ବି ନେଇ ପାରବେ। ଦେଖୁନ୍, ଏଟା ଗୋଟେ ଦେଖୁନ୍, ଏଟା ଆସବା ଆପଣଙ୍କର 3400, 3400 ଟଙ୍କା ଆସବା। ଦେଖୁନ୍, ଏଟା ଗୋଟେ 3400 ପଡବା। 400 ଟଙ୍କା। ଟେରାକୋଟା ଡିଜାଇନ ରେ ଅଛେ ଶାଢୀ। ଦେଖୁନ୍। ତାର ଫୁଲ ବଡି ଦେଖୁନ୍, କେତେ ସୁନ୍ଦର ଲାଗବା ଯେ, ବହୁତ ସୁନ୍ଦର ଲାଗୁଛେ, ପୁରା ସଫା ସଫା କାମ। ସଫା କାମ ପୁରା। ଆଉ ତାର ଧଡ଼ି ବି ଦେଖୁନ୍, କେତେ ଚିପସ୍ ଧଡ଼ିରେ ଆପଣ ମାନଙ୍କୁ ଶାଢୀଟା ମିଲୁଛେ। ଦେଖୁନ୍, ଟେରାକୋଟା ଡିଜାଇନ ର ଥାନ ଶାଢୀ। ଥାନ ଶାଢୀ ଏଟା। ବ୍ଲୁ ରେ ରେଡ କମ୍ବିନେସନ। ଦେଖୁନ୍, 3600 ଟଙ୍କା ଆସବା। ମାତ୍ର 3600 ପଡବା ଏଇଟା। ଶାଢୀ ସଫା ରହବା, ଆଞ୍ଚଲ ଫାଞ୍ଚଲ ସବୁ ବଢିଆ ରହବା। ଦେଖୁନ୍, ଆଞ୍ଚଲ କେନ୍ତା ଆଞ୍ଚଲ ରହବା। ପୁରା ସାଇନିଂ ଆଞ୍ଚଲ ଅଛି ଦେଖୁନ୍। ପୁରା ସାଇନିଂ ଆଞ୍ଚଲ ଆସବା। ଆଉ ପୁରା ସଫା କାମ ରହବା ଶାଢୀରେ ଆପଣଙ୍କର ପୁରା। ପୁରା କଲର ବଲର ସବୁ ଭେରାଇଟି ସାଙ୍ଗେ ଇନୁ। ଆପଣ ଏଇ ବ୍ଲୁ ଯେନ୍ ଦେଖୁଛନ୍, ଏ ଦେଖୁନ୍। ଦେଖୁନ୍, ବ୍ଲୁ କେନ୍ତା ପୁରା ଫାଇନ ବ୍ଲୁ ରହବା। ଏଟା ତାର ବ୍ଲୁ ଆସବା, ଏଟା ତାର କଫି କଲର ଆସବା। କଫି ରେ ରେଡ ଅଛି। କଫି ଆସବା, ହଁ, ଏଟା ଗ୍ରୀନ ରେ ରେଡ ଆସବା। ମେହେନ୍ଦି ଗ୍ରୀନ ରେ ରେଡ, ଗୁଟେ ଡିଜାଇନ ର। ଗୁଟେ ଡିଜାଇନ ର। କେତେଟା କଲର ମିଲବା ଆପଣ ମାନଙ୍କୁ? ତିନଟା, ଚାରଟା କଲର, ତିନଟା କଲର ଆସବା। ତିନଟା କଲର ଅଛି ନି କେଁ? ହଁ। ବ୍ଲୁ ର ଦୁଇଟା ମିଲିଯିବା। ଏଟା ଗୁଟେ ଦେଖୁନ୍, ପେପର ଡିଜାଇନ ରେ ଦେଖୁନ୍। ପେପର ଡିଜାଇନ ଦେଖୁନ୍, 3D pattern ରେ। 3D। କେତେ ସୁନ୍ଦର ଲାଗୁଛେ। 3800 ଟଙ୍କା ଅଛି ଶାଢୀ। ଆଉ ପୁରା 120 ସାଙ୍ଗେ 120 ର ସୂତା ସାଙ୍ଗେ ଏଇଟା ଅଛି। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଏ ଦେଖୁନ୍, ତାର ମୁହଁ ଦେଖୁନ୍। ଆଞ୍ଚଲ ବି ରନିଂ ଅଛି। ବହୁତ ସୁନ୍ଦର ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଅଛି। ବହୁତ ବଢିଆ ଲାଗୁଛେ, ଦେଖୁନ୍। ଏଟା ବି ଥାନ ଡିଜାଇନ ଆସବା, ଏଟା ଗୋଟେ ଦେଖମା ଥାନ ଡିଜାଇନ। ଥାନ ଡିଜାଇନ। ଏଟା ବି ଆପଣଙ୍କର 3800 ଆସୁଛେ। ଦେଖୁନ୍। ଦେଖୁନ୍। 3800। ଘର ଘରରେ ବିଲେଇ ଡିଜାଇନ, ବହୁତ ବଢିଆ ଲାଗୁଛେ। ତାର ଆଁଚଲ ଦେଖୁନ୍, ପୁରା ସାଇନିଂ ଆଁଚଲ, ବହୁତ ସୁନ୍ଦର ଲାଗୁଛେ ଆଁଚଲ ବି। ଆଉ ତାର ଫୁଲ ବଡି ଟିକେ ଦେଖିଦେମା, ଦେଖୁନ୍। ଏଟା ତାର ଫୁଲ ବଡି ଏନ୍ତା କିଛି ମିଲିଯିବା। ଏ ଦେଖୁନ୍। ଇ ଶାଢୀ ଗୋଟେ ଦେଖୁନ୍, ଥାନ ରେ ବହୁତ ସୁନ୍ଦର ଲାଗୁଛେ। ଏଇ 3800 ଆସବା। ଏଟା ବି 3800 ପଡବା। ଡିପ୍ କଫି ରେ ଆପଣ ମାନଙ୍କୁ ଏଟା ମିଲି ଯାଉଛେ, ରେଡ୍ ଆଉ ଗୋଲ୍ଡେନ ର କାମ, 3800। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ଆଉ ଲାଇଟ କଲର ରାମା ଗ୍ରୀନ। ଦେଖୁନ୍, ରାମା ଗ୍ରୀନ ରେ। 4200 ଟଙ୍କା ପଡୁଛେ, ଦେଖୁନ୍। 4200 ପଡବା। ଏଥିରେ ରେଡ୍ କଲର ଧଡ଼ି ବି ଆପଣ ମାନଙ୍କୁ ମିଲବା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଧଡ଼ି ସାଙ୍ଗେ ଶାଢୀ। ତାର ଆଁଚଲ ଦେଖୁନ୍। ଏଟା ତାର ଆଁଚଲ ବି ମିଲି ଯାଉଛି। ଏଥିରେ ବ୍ଲାଉଜ ପିସ୍ ବି ଅଛି। ସବୁ ଅଛି, ବ୍ଲାଉଜ ପିସ୍ ବି ଅଛି। 4800। ହଁ। ଏଟା ଯେନ୍ ବ୍ଲୁ କଲର ଦେଖାଲୁ, ଏଟା ତାର ଗ୍ରୀନ କଲର ଆସବା। ଗ୍ରୀନ କଲର ଦେଖୁନ୍, ବଟଲ ଗ୍ରୀନ ରେ ବି ମିଲିଯିବା। ବହୁତ ସୁନ୍ଦର ଡିଜାଇନ ରେ ଦେଖୁନ୍, ଏଟା ଏନ୍ତା କିଛି ଆସବା। ତାରପରେ ତାପରେ ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲର। ମେହେନ୍ଦି କଲର ଥାନ ଡିଜାଇନ ଟାଇପ ର ଅଛେ। ଏଟା ଟିକେ କଷ୍ଟଲି ଅଛେ, 4200 ଥାନ ଡିଜାଇନ ରେ ଦେଖୁନ୍। ଲେକିନ ଶାଢୀ ଆପଣ ଦେଖବେ ବେଲେ ଜାନି ପାରବେ କେନ୍ତା ଅଛେ। ତାର କ୍ୱାଲିଟି କେନ୍ତା ଅଛି, କ୍ୱାଲିଟି ର ଆସବା ଦେଖୁନ୍ ଶାଢୀ। ବହୁତ ବଢିଆ ଲାଗୁଛେ ଦେଖୁନ୍। ତାର ଏ ଦେଖୁନ୍, ତାର ଆଁଚଲ ଦେଖୁନ୍ କେନ୍ତା ଅଛି। ବହୁତ ସୁନ୍ଦର, welcome, welcome ଲେଖା ହେଇଛେ। Welcome ଲେଖା ହେଇଛେ ଶାଢୀ। ଆଉ ଦୀପ, ତାରପରେ ଇନୁ ବହୁତ ସୁନ୍ଦର ଡିଜାଇନ ବି କରାହେଇଛେ, ୱେଲକମ ଲେଖା ହେଇଛେ ଶାଢୀରେ। 4200। 4200 ଟଙ୍କା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ୟେଲୋ ଆଉ ମେହେନ୍ଦିର ମିକ୍ସ ରେ କଲରଟା ହେଇଛେ। ଏଟା ଲାଇଟ କଲର ସାଙ୍ଗେ ଦେଖୁନ୍। ଏଟା ଗୋଟେ ଦେଖମା ଲାଇଟ କଲର ରେ। ଦେଖୁନ୍, ଡବଲ ବର୍ଡର ହେଲା ବାଗିର ହେଇଛେ। ଦେଖୁନ୍। କେତେ ସୁନ୍ଦର ଲାଗୁଛେ। 4200 ଟଙ୍କା। ମାତ୍ର 4200। ୱିଥ୍ ବ୍ଲାଉଜ ପିସ୍ ସାଙ୍ଗରେ। ବ୍ଲାଉଜ ପିସ୍ ବି ଏଥିରେ ମିଲବା। କେତେ ସଫା କାମ ଦେଖୁନ୍ ଆପଣ। ଧଡ଼ିରେ ଶାଢୀ। ଧଡ଼ି ବି କେତେ ସଫା ଆସବା ଆପଣଙ୍କର। 4200 ପଡବା। ଯାହାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ସ୍କ୍ରିନଶଟ ମାରୁନ୍। ଆଉ ସ୍କ୍ରିନ ରେ ହ୍ୱାଟ୍ସଆପ ନମ୍ବର ଦିଆଯାଇଛି, ସେ ନମ୍ବର ରେ ଆପଣ ମାନେ ମେସେଜ କଲେ 4500 ଟଙ୍କା। ଫୁଲ ଫଟୋ ଦାଦା ଦେଇଦେବେ, ଅର୍ଡର ବି କରିପାରିବେ। 4500 ଟଙ୍କା। 4500। ଦେଖୁନ୍, ଏଟା ବ୍ଲୁ ରେ ଲାଇଟ ପିଙ୍କ ସାଙ୍ଗେ ରେଡ୍ ଧଡ଼ି, ବହୁତ ସୁନ୍ଦର ଲାଗୁଛେ। ମାତ୍ର 4500 ପଡବା ଏଇ ଶାଢୀ, ଦେଖୁନ୍। ଏ ଦେଖୁନ୍। ଏବେ ଗୁଟେ ଦେଖମା, ଦେଖୁନ୍। ଏଟା ସପ୍ଟା ଡିଜାଇନ ୱିଥ୍ ବ୍ଲାଉଜ ପିସ୍ ସାଙ୍ଗେ। କଫି ରେ ଗ୍ରେ ସାଙ୍ଗେ। 4300 ଟଙ୍କା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ତାର ଫୁଲ ବଡି ଏନ୍ତା କିଛି ମିଲିଯିବା। ତାର ଇତାର ଆଁଚଲ ଟିକେ ନାଇଁ ଦେଖାଲା, ଆଁଚଲ ଟିକେ ଦେଖିଦେମା। ଆଁଚଲ ଟିକେ ଦେଖିଦେମା। ଏ ଦେଖୁନ୍ ଆଁଚଲ। ଆଁଚଲ ବି ବହୁତ ସୁନ୍ଦର ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ସବୁ ବ୍ଲାଉଜ ପିସ୍ ସବୁ ଅଛି ଏଥିରେ। ଦେଖୁନ୍। ଦେଖୁନ୍। ତାରପରେ ଏଇଟା ଗୋଟେ ଏଇଟା ଗୋଟେ ଦେଖୁନ୍, କଫି କଲର ରେ। କଫି ରେ ଲାଇଟ କଲର। ଲାଇଟ କଲର ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ବି 4500 ଟଙ୍କା ଆସୁଛେ। ଦେଖୁନ୍, 4500 ରେ କେତେ ସୁନ୍ଦର, ମାନେ କୋଣାର୍କ ଚକ ସାଙ୍ଗେ ମୟୂର, ପଦ୍ମ ମୟୂର ଡିଜାଇନ। ଆଁଚଲ ଦେଖୁନ୍, ପୁରା ଫୁଲ ଫୁଲ ରେ ଆଁଚଲ, ଡିପ୍ କଫି ରେ ଅଛେ ଏଇଟା। ଆପଣ ମାନେ ଏଇଟା ବ୍ଲାକ୍ ନାଇଁ ଭାବବେ, ଏଥିରେ ବ୍ଲାଉଜ ପିସ୍ ବି ଅଛେ। 4500 ଏଇଟା। ଏଟା କଲର ଆସବା, ଏଟା ବ୍ଲୁ ସାଙ୍ଗେ ଅଛେ, ଲାଇଟ କଲର। କଫି ଜାଗାରେ ବ୍ଲୁ ଅଛେ ଏଟା। ଅଛେ, ଦୁଇଟା କଲର ମିଲିଯିବା। ଆଉ ରେଡ୍ ବି ଆସବା। ରେଡ୍ ରେ ଦେଖୁନ୍। ଲାଇଟ କଲର ନି କେଁ? ହଁ, ଟିକେ ଖୁଲିକିନା ଦେଖେଇ ଦଉଛେଁ, ଦେଖୁନ୍। ଦେଖୁନ୍। ଏନ୍ତା ବହୁତ ସୁନ୍ଦର ଲାଗୁଛେ। ଏନ୍ତା ବି ଆସବା। ହଁ। ଦେଖୁନ୍। ୱାଓ, ମଲ୍ଟି କଲର ରେ। ମଲ୍ଟି କଲର ରେ। କେତେ ସୁନ୍ଦର ମାନେ। ଦେଖୁନ୍। ଦେଖୁନ୍, ପାଟ 4900 ଟଙ୍କା। 4900। ଦେଖୁନ୍। ଏଇଟା ତାର ଫୁଲ ବଡି ଦେଖୁନ୍, କେତେ ସୁନ୍ଦର। ମାନେ ପାଟ ଧଡ଼ି ବାଗି ସାଇନିଂ ଆସବା ପୁରା ଏଇଟା। ବହୁତ ବଢିଆ ଲାଗୁଛେ। ତାର ଆଁଚଲ ଟିକେ ଦେଖିଦେମା। ତାର ଆଁଚଲ ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ଆଁଚଲ ଦେଖୁନ୍ ପୁରା ବଡ ଆଁଚଲ ରହବା ପୁରା। ବହୁତ ଚଉଡ଼ା ଆଁଚଲଟେ ବି ମିଲିଯିବା। ଏଟା ତାର କଲର ଆସବା। ଏଟାର ଗୁଟେ କଲର ଅଛେ, ଏଟା ଗ୍ରୀନ ପ୍ୟାଟର୍ନ ରେ ଅଛେ, ସେଟା ରେଡ୍ ପ୍ୟାଟର୍ନ ରେ ଅଛେ, ନାଇଁ? ଏଟା ଗୁଟେ ଲାଇଟ କଲର ରେ ଡବଲ ବର୍ଡର ରେ ଆସବା। ଫୁଲ ବର୍ଡର ରେ 5300 ଟଙ୍କା ଦେଖୁନ୍। ଦେଖୁନ୍। ଶାଢ଼ୀ ପୁରା ସଫା ଆସବା। ହାତୀ ଅଛନ୍ ବର୍ଡର ରେ, ଏଟା ତାର ଆଁଚଲ ଏନ୍ତା ଆସବା। ନେକ୍ସଟ ଏଟା ଗୁଟେ ଦେଖମା, ଦେଖୁନ୍। ଏଟା ଗୁଟେ ଦେଖୁନ୍, ବଢିଆ ଶାଢ଼ୀଟେ ଅଛେ, ବୁଝଲେ? ଏଟା ଦେଖୁନ୍, 5300 ରେ କେତେ ମାନେ ଯେନ୍ ପାଟ, ଏଟା ପାଟ ଧଡ଼ି ଅଛେ। ହଁ, ପାଟ ଧଡ଼ି ଅଛେ, ଦେଖୁନ୍। ଫୁଲ ଧଡ଼ିରେ। ଏ ଦେଖୁନ୍, ଆଉ କେତେ ସଫା କାମ ଆପଣ ଦେଖୁନ୍। ବହୁତ ବଢିଆ ଲାଗୁଛେ, ଦେଖୁନ୍। ମେରୁନ। ଏଟାର ଆଁଚଲ ବି ଦେଖମା କେନ୍ତା ଅଛେ, ମୁଇଁ ତ ନାଇଁ ଦେଖି। ତମର ସାଙ୍ଗେ ହିଁ ଦେଖମୁ, ଆଉ ବହୁତ ବଢିଆ ଆଁଚଲ ଦେଇଛେ, ଦେଖୁନ୍ କେତେ ସଫା ଆଁଚଲ ଅଛି ପୁରା। ଏଟା କେତେ କହିଲେ କି? ଏଟା 5300। 5300 ପଡବା ଏଟା। ପାଟ ଧଡ଼ିରେ ରୁଦ୍ରାକ୍ଷ ବର୍ଡର, ଡବଲ ବର୍ଡର। ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍। କେତେ ସୁନ୍ଦର ଲାଗୁଛେ। ଛଅଟା ଧଡ଼ି। ଛଅ ଧଡ଼ି ଫୁଲ ଧଡ଼ି ଅଛେ ଦେଖୁନ୍। ଦେଖୁନ୍, ଛଅ ଧଡ଼ିରେ। ଦେଖୁନ୍। ମାତ୍ର 100 ଟଙ୍କା ଅଧିକା ଅଛେ ତାରନୁ, 5400 ପଡବା। 5400ରେ ମାତ୍ର ଛଅ ଧଡ଼ି ଶାଢୀ। ଦେଖୁନ୍। ପିଙ୍କ ଆଉ ବ୍ଲୁରେ ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏ ଦେଖୁନ୍, ଲାଇଟ୍ କଲରରେ। ଲାଇଟ୍ କଲରରେ ଦେଖୁନ୍। ଦେଖୁନ୍। ବହୁତ ବଢିଆ ଲାଗୁଛେ। ଏଇଟା ବି 5500 ପଡୁଛେ। 5500। ଶାଢୀ। କଫି କଲରରେ ଆଞ୍ଚଲ ମିଲିଯିବା ଏଇଟା ତାର। ଆଉ ଫୁଲ ବଡି ଦେଖମା ଦେଖୁନ୍। ଏଇଟା ତାର ଫୁଲ ବଡି। ଫୁଲ ବଡି କେତେ ସୁନ୍ଦର ଲାଗୁଛେ ଯେ ଦେଖୁନ୍। 5500 ଏଇଟା। ହଁ। ଦେଖୁନ୍, ଆପଣ ତ ଡବଲ ଧଡ଼ି ଶାଢୀ ମାନେ ଜାନୁଛନ୍ କେତେ ରେଟ୍ କାଣା ଅଛେ ସବୁ। ଲେକିନ୍ ଇ ଶାଢୀ ଗୋଟେ ଦେଖୁନ୍, ଇ ଶାଢୀ ଟିକେ ରେଟ୍ ଅଛେ, ଏଇଟା ଆସୁଛେ ଆପଣଙ୍କର 7200 ଟଙ୍କା। ପୁରା ସଫା କାମ ଦେଖ, ଶଙ୍ଖର, ଶ୍ରୀୟନ୍ତ୍ର, ଶଙ୍ଖର ଡିଜାଇନ ହେଇଛେ। ଡିଜାଇନ ହେଇଛେ। ଆଉ ଇନ ଦେଖୁନ୍ କେତେ ସୁନ୍ଦର ଜାଗରର ଡିଜାଇନରେ ଧଡ଼ି। ଦେଖୁନ୍, ଏ ଦେଖୁନ୍ ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍ କେନ୍ତା ଅଛେ। ଆଞ୍ଚଲ କେତେ ସୁନ୍ଦର ଆଞ୍ଚଲ। ଆପଣ ଦୁକାନ କେ ଆସବେ ଆଉ ଡବଲ ଧଡ଼ି ଶାଢୀ ଆଉ ଇ ଡବଲ ଧଡ଼ି ଶାଢୀ ଦେଖଲେ ଆପଣ ଜାନି ପାରବେ କି ରେଟ୍ କାଇଁଥିରେ କି ତାର ଅଧିକା ଅଛି। ଅଧିକା ଅଛି। ଆପଣ ଇନକେ ଆସଲେ ଯାଇକିନା ଜାନି ପାରବେ, ଭିଡିଓରେ ତ ବିଲକୁଲ ଜାନି ନାଇଁ ପାରନ୍। ନାଇଁ ଛିନ୍ ତ ନାଇଁ ଜାନି ପାରନ୍। ଦେଖୁନ୍। ଏଇଟା ଗୋଟେ ଦେଖମା, ଏଇଟା ଦେଖୁନ୍, ମିଲନ ସପ୍ତାରେ ଏଇଟା। ବକ୍ସ ପ୍ୟାଟର୍ନ ମିଲନ ସପ୍ତା। ଦେଖୁନ୍। କେତେ ସୁନ୍ଦର। 6700 ଟଙ୍କା ଦେଖୁନ୍। 6700, ଅରେଞ୍ଜ କଲର ଧଡ଼ି ମିଲିଯିବା। ଆଞ୍ଚଲ ବି ଅରେଞ୍ଜ କଲର, ଦେଖୁନ୍। ମୟୂର ମୟୂର ଆଞ୍ଚଲ ହେଇଛେ। ଆଉ ତାର ବଡି କିଛି ଏନ୍ତା ଆସବା ଦେଖୁନ୍। 6700 ଟଙ୍କା ପଡବା ଏଇ ଶାଢୀ। ଦେଖୁନ୍। ଏ ଦେଖୁନ୍, ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। 7500 ଟଙ୍କା। ହଁ, ସିଙ୍ଗଲ ଧଡ଼ି ପାଟ ଧଡ଼ିରେ ଅଛେ, ଡବଲ ସପ୍ତା ସାଙ୍ଗେ ମିଲବା। ଅଛେ ବର୍ଡର। ବର୍ଡର ଟିକେ ଚଉଡ଼ା। ଚଉଡ଼ା ଅଛି, ତାର ଆଞ୍ଚଲ ଟିକେ ଦେଖୁନ୍। ଏଟା ଆଞ୍ଚଲ ବି ଦେଖେଇଦେମା। ଏ ଦେଖୁନ୍। ଏଇଟା ତାର ଆଞ୍ଚଲ ଏନ୍ତା କିଛି। କଲସି ଆଞ୍ଚଲ ସବୁ। କଲସି ଆଞ୍ଚଲ ମିଲବା ଆଉ ମୟୂରର ବହୁତ ସୁନ୍ଦର ଲାଗୁଛେ। ଆଠ ଧଡ଼ି। ଆଠ ଧଡ଼ି ଶାଢୀ ଦେଖୁନ୍। ଆଠ ଧଡ଼ି ଶାଢୀ ଦେଖୁନ୍। ମାଛ ଧଡ଼ିରେ ଆଠ ଧଡ଼ି ଶାଢୀ। 8500 ଟଙ୍କା ଆସୁଛେ। କେତେ ସୁନ୍ଦର। ଆଠ ଧଡ଼ି, ଏକ, ଦୁଇ, ତିନି, ଚାରି, ପାଞ୍ଚ ଧଡ଼ି। ପାଞ୍ଚ ଧଡ଼ି ଶାଢୀ। ପାଞ୍ଚ ଧଡ଼ି ଶାଢୀ ଦେଖୁନ୍ କେନ୍ତା ଅଛେ। ମୁଇଁ ଉଲ୍ଟିଆ ଦେଖେଇ ଦଉଛେ। ସିଧାଟା ଏନ୍ତା ରହବା ସାୟଦ। ଦେଖୁନ୍। ଦେଖୁନ୍। କେତେ ସୁନ୍ଦର ଡିଜାଇନ। ଏନ୍ତା ହିଁ ରହବା। ଏ ଦେଖୁନ୍, ତାର ଆଞ୍ଚଲ ଦେଖୁନ୍ କେନ୍ତା ଅଛେ ଯେ। ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଆଞ୍ଚଲ ବି। ଗର୍ଜିୟସ୍ ଅଛେ। ଆଉ ଫୁଲ ବଡି ବି ବହୁତ ବଢିଆ ଲାଗୁଛେ ଦେଖୁନ୍। ଆଉ ଯେନ୍ ଧଡ଼ିଟା ହେଇଛେ, କେନ୍ତା ମାନେ ମାଛ ଧଡ଼ିରେ ହେଇଛେ ଯେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଇଟାର ପ୍ରାଇସ୍ ନାଇଁ କହେଲ? 8500। 8500 ଇଟା ପଡବା। ଇଟା ବି ଦେଖୁନ୍, 8500 ପଡବା, ଦେଖୁନ୍। ଇଟା ବି ଗୁଟେ ଦେଖୁନ୍, 8500। ଦେଖୁନ୍। ଇଟା ଛଅ ଧଡ଼ି ଅଛି। ପିଙ୍କ ଆଉ ବ୍ଲୁ। ଦେଖୁନ୍ କେନ୍ତା ଅଛେ ଶାଢୀ। ଏ ଦେଖୁନ୍ ଶାଢୀ, ଆଞ୍ଚଲ ଦେଖୁନ୍ କେନ୍ତା। ମାଛରେ କଲସି। ମାଛ କଲସି, କଲସି ପୁରା ମାନେ ଦୁହି ବର୍ଡରର ମଝିରେ ପଡିଛେ ଗୁଟେ ଗୁଟେ, ହଁ। ଦେଖୁନ୍। ଆଉ ବହୁତ ଫିନିସିଂ କାମ ରହବା ସବୁଥିରେ, ପୁରା ଫିନିସିଂ କାମ ରହବା। ଦେଖୁନ୍। ଏ ଦେଖୁନ୍। ଆଉ ଆମେ ଭିଡିଓରେ ଯେନ୍ ରେଟ୍ କହୁଛୁଁ, ଦୁକାନ କେ ଆସଲେ ହେଇ ରେଟ୍ ହିଁ ଆପଣଙ୍କୁ ଦିଆଯିବା। ଏନ୍ତା ନାଇଁ କି ଏନ୍ତା ନାଇଁ କି ଦୁକାନ କେ ଆସିଗଲେ ରେଟ୍ ବଢି ଯାଉଛେ, ହେନ୍ତା ନାଇଁ। ଆମର ହେଇ ରେଟ୍ ହିଁ ଅଛେ। ଅଗର ଆପଣଙ୍କୁ ବିଶ୍ୱାସ ନାଇଁ ଲାଗବାର ବେଲେ ସ୍କ୍ରିନଶଟ ମାରିଥଉନ୍, ଆଉ ଆସଲେ ଆମକୁ କହବେ। ଦେଖାବେ ନି କେଁ? ହଁ। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ। ବ୍ଲୁ। ଏଟାର ଆଞ୍ଚଲ ବି ସେମ୍। ସେମ୍ ଆଞ୍ଚଲ ରହବା। ପ୍ରାଇସ୍? ପ୍ରାଇସ୍ ସେଇଟା ରହବା, 8.5 ରହବା। ଏଟାର ବି ପ୍ରାଇସ୍ 8500 ଟଙ୍କା ପଡବା ଦେଖୁନ୍। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ବଢିଆ କଲରଟେ ହେଇଛେ, ପିଙ୍କ କଲର, ମେରୁନ ବର୍ଡର ସାଙ୍ଗେ ଦେଖୁନ୍। ଇତାର ଆପଣ ମାନେ ବ୍ଲୁ ଆଉ ରାମା ଗ୍ରୀନ ଦେଖିଥିବେ, କିନ୍ତୁ ଏଇଟା ଦେଖୁନ୍, ପିଙ୍କ ରେ ମେରୁନ ଆଇଛେ। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଇତାର ଆଞ୍ଚଲ ଟିକେ ଦେଖେଇ ଦଉନ୍। ଆଉ ଇତାର ରେଟ୍ କେତେ ଆସବା? ଇତାର ରେଟ୍ ଆସବା, ଗଜ ଗଜ ଅଛି ନି? ହଁ, 8600 ଟଙ୍କା ଆସବା। 8600 ଟଙ୍କା ପଡବା। ଇତାର କପଡ଼ା ଏତ୍କି ଫାଇନ ଆଉ ଏତେ ସାଇନିଂ ମାରୁଛେ, ପାଖୁ ଦେଖଲେ ହିଁ ଆପଣ ମାନେ ଜାନି ପାରବେ। ଦେଖୁନ୍, ଦେଖୁନ୍, ଇତାର ରେଟ୍ ମାନେ ମୁଇଁ ନାଇଁ କହବାର୍, ଆପଣଙ୍କୁ ଆସଲେ ଦୁକାନେ ରେଟ୍ ଦିଆହେବା, ଠିକ୍ ଅଛେ? ଦେଖୁନ୍, ଆଉ ଇଟା ନାଇଁ କି ନାଇଁ କହବାର୍ କହିକିନା ଆପଣଙ୍କୁ ନୁ ଜହ ରେଟ୍ ନେମୁ, ହେନ୍ତା କିଛି ନାଇଁ। ହଁ, ହଁ। ବୁଝଲେ? ଆପଣଙ୍କୁ ପୁରା ଯେନ୍ ରେଟ୍ ଅଛେ, ଆମର ଇନୁ ରେଟ୍ ସବୁ ଲିଖା ହେଇଛେ। ଏ ଦେଖୁନ୍, ସବୁଥିରେ ଆମର ରେଟ୍ ଏନ୍ତା ଲିଖା ହେଇଛେ। ସବୁଥିରେ ଏନ୍ତା ରେଟ୍ ଲିଖା ହେଇଛେ। ବୁଝଲେ? ଆପଣ ମାନେ ନିଜେ ବି ଦେଖି ନିଜେ ବି ଦେଖିନା ଜାନି ପାରବେ। ବୁଝଲେ କି ନି? ଏନ୍ତା ନୁହେଁ କି ରେଟ୍ ନାଇଁ ଲିଖି ବେଲେ ଯାହା ତାହା ରେଟ୍ କମୁ, ଏନ୍ତା ନାଇଁ। ବୁଝଲେ? ଦେଖୁନ୍, ଇ ଶାଢୀ ମାନଙ୍କର ରେଟ୍ ଟା ମୁଇଁ ନାଇଁ କହବାର୍, ହେଲା? ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ବୋଇତ ଡିଜାଇନ ସାଙ୍ଗେ ଅଛି। ସବୁ କଷ୍ଟଲି ଶାଢୀ ଆସବା ଲେକିନ୍, ସବୁ କଷ୍ଟଲି ଶାଢୀ। ସବୁ 8000, 8500 ଉପରର ଶାଢୀ। ସବୁ ଆପଣଙ୍କର 8500, 9000 ଉପରେ, 9 ରୁ 10 ଭିତରେ ଥିବା ଏ ଶାଢୀ। ହଁ। ଆପଣ ମାନେ ଟିକେ ଡିଜାଇନ ଦେଖେଇ ଦଉନ୍। ଡିଜାଇନ ଦେଖେଇ ଦଉଛେ। ଆଜକା ଟିକେ ଝଲକ ଦେଖଉଛୁ ହେଥିର୍ ଲାଗି। ଦେଖୁନ୍, ଏଇଟା ବି ଆପଣଙ୍କୁ 9 ରୁ 10 ଭିତରେ ପଡବା। ଦେଖୁନ୍, ଏଇଟା ବି 9 ରୁ 10। ଶାଢୀ ଦେଖୁନ୍, କ୍ୱାଲିଟି ଆସବା ସବୁ ଶାଢୀରେ। ଇତାର ଆଉ ଗୁଟେ କଲର ଏଇଟା। ଇତାର ଆଉ ଗୁଟେ କଲର ଅଛି ରାମା ଗ୍ରୀନ ରେ, ଲାଇଟ କଲର ରେ। ଏଇଟା ବି ଦେଖୁନ୍, ଏଇଟା ସପ୍ଟା ଡିଜାଇନ। ଏଟା ବି 9 ରୁ 10 ଭିତରେ ଆସବା। ଏଟା ବି 9 ରୁ 10,000 ଭିତରେ ଆସବା। ଶାଢ଼ୀ। ସପ୍ଟା ଡିଜାଇନ ହେଇଛେ। ଏଟା ଗୁଟେ ଦେଖୁନ୍, ମିଲନ ସପ୍ଟା ୱିଥ୍ ବ୍ଲାଉଜ ପିସ୍ ସାଙ୍ଗେ। ମିଲନ ସପ୍ଟା ୱିଥ୍ ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, ଏଟା 10 ରୁ 11 ଭିତରେ ଆସବା। 10 ରୁ 11,000 ଭିତରେ ପଡବା ଏଟା। ହଁ, ଏତେ ଫାଇନ କପଡ଼ା ଅଛେ ଯେ କିନି, ମାନେ ହାତେ ଛୁଇଲେ ଜାନି ପାରବେ। ଇନ ଦେଖୁନ୍, ହରିଣ ଆଉ ହାତୀ ମାନେ ବି ଅଛନ୍ ମଝି ମଝିରେ। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ଏଟା ଦେଖୁନ୍। ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟା। ଏଟା ବି 10 ଆଉ 10.5 ଭିତରେ ଆସବା, ଦେଖୁନ୍। ଷ୍ଟାର ସପ୍ଟାରେ ରାମା ଗ୍ରୀନ ରେ ବହୁତ ସୁନ୍ଦର ଲାଗୁଛେ, ବ୍ଲାକ୍ ବର୍ଡର ରେ ମିଲିଯିବା। ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର। ତାର ଆଁଚଲ ଟିକେ ଦେଖେଇଦେମା। ଏଟା ତାର ଆଁଚଲ। ଆଁଚଲ ବି ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ଏଟା ଗୁଟେ ଦେଖୁନ୍, ନୂଆ ଧଡ଼ିରେ ଆସିଛେ, ଦେଖୁନ୍। ଏ ଦେଖୁନ୍। ଇଟାର ଧଡ଼ିଟା ଦେଖୁନ୍, କେତେ ସୁନ୍ଦର, ମାନେ ନୂଆ ହିସାବେ ଅଛେ। ନୂଆ ହିସାବେ ଅଛେ। ମାଛ ବି ଅଛନ୍, ମୟୂର ବି ଆଉ ଝୋଟି ଫୁଲ ବି, ବହୁତ ସୁନ୍ଦର ଲାଗୁଛେ। ଆଉ ତାର ଡିଜାଇନ ବି ଆପଣ ଦେଖବେ କେନ୍ତା ଷ୍ଟାଫ ରେ ପଡ଼ିଛେ। ହଁ, ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ଏ ଦେଖୁନ୍, ତାର ଏଟା ବ୍ଲାଉଜ ପିସ୍ ତାର ଏନ୍ତା ରହବା। ୱାର୍କ ଅଛେ ନି? ୱାର୍କ ଅଛେ ବ୍ଲାଉଜ ପିସ୍। ମାନେ ବଡି ଯେନ୍ତା ଅଛେ, ବ୍ଲାଉଜ ପିସ୍ ସେମ୍ ସେମ୍ ୱାର୍କ ଅଛେ। ଆଉ ଏଟା ତାର ଆଁଚଲ ଆସବା, ଦେଖୁନ୍। ତାର ଆଁଚଲ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଟା ଗୁଟେ ଦେଖମା, ଦେଖୁନ୍। ଏ ଦେଖୁନ୍, କେତେ ଫାଇନ ଆସବା କପଡ଼ା ଆଉ କେତେ ଲାଇଟିଂ ଅଛେ, ଦେଖୁନ୍ ଶାଢ଼ୀ। ପୁରା ତିନି ପାଟ ଯେନ୍ତା ସାଇନିଂ ଆସେ, ହେନ୍ତା ସାଇନିଂ। ଇ ଶାଢ଼ୀର ଅରେଞ୍ଜ କଲର ଆପଣ ମାନେ ଦେଖିଥିବେ, ବହୁତ ଥର ଭିଡିଓ ରେ ଦେଖା ହେଇଛେ, କିନ୍ତୁ ଏଟା ଦେଖୁନ୍ ପୁରା ଲାଇଟ କଲର ରେ ଅଛେ, ତିନିଟା ସପ୍ଟା ଅଛେ। ତାର ଆଁଚଲ ଟିକେ ଖୁଲି ଦେମା ଦାଦା। ଏତାର ଆଁଚଲ ଦେଖୁନ୍, ଏନ୍ତା କିଛି ଆଁଚଲ ଆପଣ ମାନଙ୍କୁ ଏଥିରେ ମିଲିଯିବା। ଆଉ ଏଟା ତାର ବ୍ଲାଉଜ ପିସ୍ ରହେବା। ଆଉ ଏଟା ଗୁଟେ ଦେଖୁନ୍, ଏଟା ଆମର ଦୁକାନର ଫେଭରେଟ ଶାଢ଼ୀ ଅଛେ, ଦେଖୁନ୍। ଫେଭରେଟ ଶାଢ଼ୀ। ରାମା ଗ୍ରୀନ ରେ ଗୁଟେ ଦେଖେଇଥିଲି। ରାମା ଗ୍ରୀନ ରେ ଦେଖେଇଥିଲି। ଯେନ୍ଟା କି ବିକ୍ରି ହେଇଗଲା। ଯେନ୍ଟା ବିକ୍ରି ହେଇଗଲା ନ। ମାଛ ଧଡ଼ିରେ, ମାନେ ମାଛ ଧଡ଼ି ଭିତରେ ମାଛର କେନ୍ତା ମିଲନ ସପ୍ଟାର କାମ ହେଇଛେ ଦେଖୁନ୍। ଏଇଥିର କଲର ପୁରା ବେଷ୍ଟ କରିଛେ, ଗ୍ରୀନ କଲର ଆଉ ତାର ରେଡ କଲର, ଯୁଡେ କଲର ଆସିଛେ। ବୁଝଲେ କି? ଇତାର ଆଁଚଲ ଟିକେ ଦେଖେଇଦେମା, ଦେଖୁନ୍। ଇତାର ଆଁଚଲ ଦେଖୁନ୍, ଏ ଦେଖୁନ୍ ତାର ଆଁଚଲ। ୱାଓ, ଆଁଚଲ ଦେଖୁନ୍, କେତେ ସୁନ୍ଦର। ଏଥର ଟିକେ ଆଁଚଲ ବି ଚେଞ୍ଜ କରାହେଇଛେ, ପୁରା ନୂଆ କରାହେଇଛେ ଟିକେ। ବହୁତ ସୁନ୍ଦର ଲାଗୁଛେ। ବଡ ଆଁଚଲ ଟିକେ କରାହେଇଛେ। ମାଛ ଧଡ଼ିରେ ମାଛଟା କେନ୍ତା ମାନେ ମିଲନ ସପ୍ଟାରେ ହେଇଛେ। ଆଉ ଆପଣଙ୍କୁ ହେ ମାଛ ମିଲନଟା ତ ବ୍ଲାଉଜ ପିସ୍ ରେ ବି ମିଲବା ଆପଣଙ୍କୁ। ବ୍ଲାଉଜ ପିସ୍ ରେ ବି ମିଲିଯିବା। ଏ ଦେଖୁନ୍, ଏଟା ବ୍ଲାଉଜ ପିସ୍ ଅଛେ। ହଁ। ଏ ଦେଖୁନ୍। ବ୍ଲାଉଜ ପିସ୍ ପୁରା ମାଛ ରହେବା ମିଲନ। ମାଛର କାମ ରହେବା। ହଁ। ଧଡ଼ିରେ ଆପଣ ମାଛ ଧଡ଼ି। ହଁ। ଏଟା ରେଡ କଲର ବି ଆସବା। ଇତାର ଆଉ ଗୁଟେ କଲର ଅଛେ ଦେଖୁନ୍। ଦେଖୁନ୍। ଇତାର ଆଉ ଗୁଟେ ରେଡ କଲର ବି ଆସବା। ମିଲିଯିବା। ତ ଇନୁ ହେନ୍ତା ଦେଖବାର୍ କେ ଗଲେ ଆଉ ବହୁତ ଶାଢ଼ୀ ଅଛେ ଦେଖୁନ୍, ନୂଆ ସେଟଅପ ରେ କେନ୍ତା ଶାଢ଼ୀ ମାନେ ରଖା ହେଇଛେ ଯେ ଇଆଡେ ସବୁ ପାଟର କଲେକ୍ସନ ରଖା ହେଇଛେ। ଆମେ ନେକ୍ସଟ ଭିଡିଓ ରେ ସବୁ ଇଟା ମାନେ ବି ଦେଖାମୁ। ପାଟ ଶାଢ଼ୀ ମାନେ ନୂଆ ନୂଆଟା ଯେନ୍ତା ଆସିଛେ। ଆଉ ନେକ୍ସଟ ଭିଡିଓ ରେ ସବୁ ଦେଖାହେବା, ଏଇଟା ସବୁ ପାଟର କଲେକ୍ସନ ମାନେ। ତ ଆଜର ଭିଡିଓ କେ ଇନ ରଖମା, ଭିଡିଓ ବହୁତ ଲମ୍ବା ହେଇଯିବା ନାହେଲେ। ଆଜି ଟିକେ ଇଣ୍ଟ୍ରୋ ଭିଡିଓ ଥିଲା, ସବୁଥିର ଝଲକ ମାନେ ଦେଖାବାର କେ ଥିଲା। ତ ଇ ଯେନ୍ ହ୍ୟାଙ୍ଗିଂ କରାହେଇଛେ, ଇନୁ ବି ଆପଣ ମାନେ ସ୍କ୍ରିନଶଟ ନେଇକରି ଏଇଟା ବି ପରଚେଜ କରି ପାରବେ, ହେନ୍ତା କିଛି ନାଇଁ। ତ ଠିକ ଅଛେ ଦାଦା, ଆଜର ଭିଡିଓ କେ ଇନ ରଖମା। ସମସ୍ତଙ୍କୁ ଜୁହାର। ଜୁହାର।